ତୁଇ କେତେ ଗର୍ବ କରୁଛୁ ରେ ପଡ଼କି ଟଲିଆ। ହଁ। ହଁ, ମତେ ବୋଲଛେ ଆମର ସରପଞ୍ଚ ଆଜ୍ଞା ପାର୍ଟି ଡାକି ନାଇଁ ଜାନଲି। ନାଇଁ ଜାନଲି। ଆର ବର୍ଷ ଆମକୁ ନାଇଁ ଡାକବ, ଇତାକେ ଡାକବ। ହଁ। ଇତା ତୁଇ କାଲଠାନୁ ଛେଲ୍ ଚରା। ଛେଲ୍ ଚରା। ଆର୍ କୀର୍ତ୍ତନ ନାଇଁ କର। ନାଇଁ କର। ତୋର ଦ୍ୱାରା କୀର୍ତ୍ତନ ନାଇଁ ହୁଏ। ଯେ ଆଜ୍ଞା ସମ୍ମାନ ଦେବା, ଆମର ପଡ଼କି ଟଲିଆ ଦଦାକେ ଭଲ୍ ନାଇଁ ଲାଗେ ସେଟା। ମୁଇଁ କେତେବେଲେ ତୁଇ ତା କରୁଥିଲି ମୋର ଦଦା, ମତେ ଇସ୍କୁଲକେ ପଢ଼ି ଯିବ ବଏଲ, ମୁଇଁ ଅଣ୍ଡା ଦେବ ବଏଲି। କାଁ ଭୁଲଟେ କଲି? ମତେ କହୁଛନ୍, ତୁଇ ଗୁଟେ ଗାହକ ନୁହେଁ। ନୁହେଁ। ତୁଇ କାଣା ଜାନଛୁ? ଇତେ ଆର୍ଥିଂ ଆଉଛେ ରେ। ତୁଇ ମୋର ସମକକ୍ଷର ଗାହକ ନୁହେଁ ସେ। ଇଟାକୁ ଆମେ କେତେବେଲେ ଛୁଆ ପାର୍ଟି ବୋଇଲୁ ହୋ? ହଁ। ଭାଇ, ତୋତେ ମୁଇଁ କେତେବେଲେ, ହଁ, ତୁଇ ମୋର ଯୁକ୍ତା ଯୁକ୍ତ ପାର୍ଟି ନୁହେଁ ସେ ବୋଲି କହ ତ। ହଁ। ମୁଇଁ ବୋଇଲି, ଭଲ୍ କରି ଶିକ୍ଷା ନେଇକିରି ଆ। ହଁ। ଆଜକେ କିଛି ନାଇଁ ହେଲେ 5-6 ବରଷ ହେଲା ବାହାରଲୁ ନା ଭାଇ। ହଁ। ଇହାଦେ ତ ମୁଇଁ ତିନ୍ ଚାରଟା କଥା ତୋତେ କହିଥିଲି। ହଁ। ଗୁଟେ ଅଧାର ଉତ୍ତର ଦେଲୁ କାଁ କହ ତୁଇ? କିଛି। ବେଡ଼ା ଲାଜୁଛେ, ଇସ୍କୁଲ ନାଇଁ ଯାଉ ରେ। ଲଡ଼ବୁ ବୋଇଲେ ପୁରା ବିନ୍ଧା ବିନ୍ଧା ଜାନିଛୁ କି ନି? ଆରେ କଲେ କଲେ କେରେ ହଉଛୁ। ଆରେ ଲଜ୍ଜା ଲାଗବାର କଥା। ହଁ। ମୁଇଁ ତୁମେ ତମା କରୁଛେ। ହଁ। ଇ ମୋର ଭାଇ। ହଁ। ହବ ଏ। ଏ ପିଲେ। ଏ ପିଲେ। ପିଲେ ବୋ। ହଁ। ବୋ କାହାକେ କହେସନ୍ ଭାଇ? ହଁ, ହଁ। ହେ ହୋ। ହଁ। ସମ୍ମାନ ପହଲା ଶିଖ, ତମର ଗୁରୁ ବି ସମ୍ମାନ ନାଇନ। ହଁ। ସେ ବିଚରା ମନୁ ଲାଗୁଛି। ହଁ। ମୁଇଁ କେନ୍ତା ଗାନା ଗାଇଲି ଯେ ସେ ମତେ କହୁଛି। ହଁ। ତମକେ ତୁଇ ତା ମୁଇଁ କେତେବେଲେ କଲି ହୋ? ଯେ ଏଡ଼େ ତୁଡ଼ ରିସମି ହଉଛ ତମେ? ହାରି ନାହିଁ ମହାରଥୀ ଆର୍ ସରି ନାହିଁ ରାଜନୀତି। ହଁ। ମୋର ମନ ଭିତରେ ତୋତେ ସ୍ୱୀକାର ନାଇଁ କରେ ବାହକ ବୋଲି ଯେନ୍ତା ଏଇଟା। ଭାଷା ଠିକ ରଖ ରେ ବାବୁ ତୁଇ। ହଁ। ଛି, ଛି, ଛି। ଆସେ ବୋଲଛେ କି ନି ବାବୁ ବାହା। ହଁ। ତୋତେ ବାହାକରେ ମୁଇଁ ଗଣନା ନାଇଁ କରବା। ହଁ। ଗଲା ଥର ବି ହେଇଥିଲା କାର୍ତ୍ତିକ ପୂର୍ଣ୍ଣମୀରେ ସେ ଯେନ୍ ନାଚୁଥିଲା ଯାତ୍ରା ପେଣ୍ଡାଲରେ। ହଁ, ହଁ। ହେଟା ବି ତ ଗଣନା ନାଇଁ କରି ଗଲି ଗଲୁ। ହଁ, ହଁ। ପୁରା ଗୁଟା ମୁଟା ଗଲି ଗଲା, ସରପଞ୍ଚ ଆଜ୍ଞା ଆଗେ ଅଛନ୍। ହଁ, ହଁ। ଆମର ପୁରନ୍ଦର ଦାଦା। ହଁ। ଔଷଧ ହଉଛି। ହଉଛି। କାଣା କାଣା ହଉଛେ ତୋର ଦ୍ୱାରା, ପାଲିଆ ମାନକୁ ପଚରା ତ। ଆରେ ଗୁଟେ କଥା କହୁଥିଲା ମୋର ବବା, ମୁଇଁ ଗୁଟେ ମୁଇଁ ନା କହ, ତୋର ପାଲିଆ ମାନକୁ ତୁଇ ପଚରା। ପଚରା। ତୋରଟା ହଉଛେ କାଏଁ? ବୁଝଲୁ କି ନି? ଗଲା। ଗଲା। ଦେଖ। ପୁରନ୍ଦର ବାହକ ବଜେଇ ନାଇଁ ଜାନସି ବେଲେ। ହଁ। ଲୋକ ବିଶ୍ୱାସ କରବେ। ହଁ। ବାବୁ ବାହକ ବଜେଇ ଜାନସି। ହଁ। ଆର୍ ପୁରନ୍ଦର ବାହକ ବଜେଇ ନାଇଁ ଜାନଲି ବୋଲି ବାବୁ ବାହକ ଡିଙ୍ଗରା ପିଟଲେ ହେଲେ ତୋର ଗାଁ ଲୋକ ତତେ ପିଟବେ। ହଁ। ତାକେ ତୁଲୁ ତୁଲୁ ତୁଲକି ଗଲା। ତୁଲକି ଗଲା। ଅଜା ନାତିକେ। ଜୁହାର କଲା। ଅଜା ନାତିକେ। ଜୁହାର କଲା। ଓ, ତୁଇ ଫୁକଲେ ବଇଁଶୀ। ହଁ। ଆର୍ ଆମରଟା ସିଟି ବୋ। ସିଟି। ତୁଇ ପୁଇଲେ ପାଟି ଆର୍ ଆମରଟା ଭାଟି। ଭାଟି। क्या बात ରେ ବାବୁ ବାହା। ହଁ, ହଁ, ହଁ। ତ ପୁରନ୍ଦରର ବାଗି କିଏ ବଜେଇ ନାଇଁ ଜାନନ୍ ବୋ। ଯେତକି ବାହକ ଅଛନ୍ ଆମର ଓଡ଼ିଶାରେ। ହଁ। ଇତାର ତଲେ ଆଜ୍ଞା। ହଁ। ମାଏ କି ବୋ, ମୁଇଁ ତ ସ୍ୱୀକାର କରୁଛେଁ ଭାଇ। ତୁଇ ପୁରା ଏକ ନମ୍ବର ବଜଉଛୁ। ହଁ, ହଁ। ତୋର ବାଗିର ବାଦ୍ୟ କେନ୍ସି ବାହକ ବଜେଇ ନାଇଁ ଜାନନ୍। ନାଇଁ ପାରନ୍। ଏ ଝୁନାକେ ପଚର, ମୋର୍ ବବାର ବାଦ୍ୟ। କହ ତ, କେନ୍ ଗୀତେ ଗୁଟେ ବଜେଇ ଜାନୁଛୁ? ଆରେ ପୁରନ୍ଦର ବାହକେ ହେତି ଡରାବୁ ତୁଇ? ହଁ। ତତେ ଗୁଟେ ପ୍ରଶ୍ନ ପଚରିଥିଲି ମୁଇଁ। ହଁ। ବାଇଶି ବାବଚ୍ଛ। ବାବଚ୍ଛ। କେନ୍ କେନ୍ଟା? କେନ୍ କେନ୍ଟା? ନା, ନା। ବଜେଇକିରି ବଜାବୁ। ହଁ। ପାଗଲ ହଉଛୁ, ପୁରନ୍ଦର ବାହକେ ଡରାମି ବୋଲଛୁ। बड़े प्रेम से। ରାଧେ ଶ୍ୟାମ। ଇହାଦେ କରବୁ। ଚାଲିଛେ ଇହାଦେ। ହଁ। ବୁଝିଲ କି ନି? ହଁ। ଆମର ଗୁରସିଆ ଦାଁତ ନାଇଁ ଭାଙ୍ଗବା ତେଲ୍। ନାଇଁ ଭାଙ୍ଗବା ତେଲ୍। ଭଲ କରି କୀର୍ତ୍ତନ ଶିଖ। ଶିଖ। ଅଷ୍ଟ କିଳାର ନାଁ କାଣା ବୋଲେ ଗଣପରେ କହୁଛ ହୋ? ହଁ। ହେଁ? ହଁ। ହିମଗିରି। ହଁ। ହିମ ବୋଲେ କାଣା? କାଣା? ହିମ ଅର୍ଥ ହଉଛେ ବରଫ। ହଁ। ବରଫର ଗିରି ଗୁଟେ ପାନି ଖୁତେ ଦିଆ ହେଇଥିଲା। ହଁ। ଓ। ହଁ। ମୋର ଦଦା ଗୁଟେ କଥା କହେଲେ ବୋ ପିଲେ, କେତେ ପାଉଡର ମାଖିଛୁ ବୋଇଲେ। ଆ ତ ରେନ୍ଥି ଦେଖବୁ ଘା, ପାଉଡର ମାଖିଛେ କି ନାଇଁ ମାଖିଛେ। ଓ ଦଦା, ତୁମେ କଲିଆ ଢାଉଁ ଢାଉଁ ଦିଶୁଛ ବୋଲି ମତେ ଫେର କଲାଟା ବଲବ। ହଁ। ଇଟା ନେଚୁରାଲ ବିୟୁଟି ଆଏ ମୋର ଦଦା, କିଛି ନାଇଁ ମାଖିଥି। ବିଲକୁଲ କଷ୍ଟ୍ୟୁମ ନାଇଁ। ଆର୍ ଯଦି ଡାଉଟ ଲାଗୁଛେ, ମୋର ବବାର ସାଙ୍ଗେ ଆସ, କାଁ କାଁ ରେଥବ। ଦେଖ କେନ୍ତା ଭାଷା ବାହାର କରୁଛେ, ଘିଚିକିରି ଦେ ଜାକି ଦେ ପରେ। ଲାଜ ଲାଗବାର କଥା ମୋର ଦଦା, ତମେ ପୁରା ଗାହକ ଗୁଟେ ହୋ। ଖେଚେଡ଼େ ଖେଚେଡ଼େ ମୋର୍ ଭାଇକେ ବୋଇଲି। ହଁ। କାଁ ହେଲା ବୋ, ଆମେ କଲା ହୋ। ହଁ, ହଁ। ମୋର୍ ଭାଇ ଟିକେ ଗୁରା ଅଛେ। ହଁ, ହଁ। ପାଉଡର ଟିକେ ମାଖି ହେଇଛୁ ବୋଇଲି, ଖେଚେଡ଼େ ଖେଚେଡ଼େ ମୋର୍ ଭାଇଟା ବୋଇଲି। ହଁ। ଆତରେ ତ ବୁଆ। କାତିରି ଖୁରପାତି ରେ। ଇବେ କେନ୍ତା ହଉଛେ ଦେଖ ରେ, ଦେଖ। ମାଣ୍ଡୁ ଫାଣ୍ଡୁ ମାରି ନେଇଛେ କାଁ ହଁ? ମିଶ୍ର? ମାଣ୍ଡୁ ସେବା କରି ନେଇଛ କେନ୍ତା? ହେବ ପିଲେ। ହଁ। ଘରୁ ନାଇଁ ବାହାରବୁ ଘୁରି। ଏକଲା ପଡ଼ି ଯିବୁ। ଆମେ ପଲମାନି ମୋହରା ପକେଇରେ ପଲମ। ମୋହରା। ମୋର ଦଦା ଗୁଟେ କଥା କହେଲେ ବୋ ପିଲେ। କେତେ ପାଉଡର ମାଖିଛୁ ବୋଇଲେ। ଆ ତ ରେନ୍ଥି ଦେଖବୁ ଘା, ପାଉଡର ମାଖିଛେ କି ନାଇଁ ମାଖିଛେ। ଓ ଦଦା, ତୁମେ କଲିଆ ଢାଉଁ ଢାଉଁ ଦିଶୁଛ ବୋଲି ମତେ ଫେର କଲାଟା ବଲବ। ହଁ। ଇଟା ନେଚୁରାଲ ବିୟୁଟି ଆଏ ମୋର ଦଦା, କିଛି ନାଇଁ ମାଖିଥି। ବିଲକୁଲ କଷ୍ଟ୍ୟୁମ ନାଇଁ। ଆର୍ ଯଦି ଡାଉଟ ଲାଗୁଛେ, ମୋର ବବାର ସାଙ୍ଗେ ଆସ କା କା ରେଥବ। ଦେଖ କେନ୍ତା ଭାଷା ବାହାର କରୁଛେ, ଘିଚିକିରି ଦେ ଜାକି ଦେ ପରେ। ଲାଜ ଲାଗବାର କଥା ମୋର ଦଦା, ତମେ ପୁରା ଗାହକ ଗୁଟେ ହୋ। ଆରେ ଗୁଟେ କାଣା କହେଲେ, ବେଡ଼ା ଲାଜୁଛେ, ଇସ୍କୁଲ ନାଇଁ ଯାଉ ରେ। ମୁଇଁ ଇସ୍କୁଲ ଯିମି ଦିଦି, ତମେ ଅଣ୍ଡା ଦେବ ସେ? ଦିଦି, ଅଣ୍ଡା ଦେବ ସେ ଗୋ? ଲାଜ ସରମ ଲାଗୁଛେ କି ନି ମୋର ଦଦା? ଏ ପିଲେ, ଗୀତ ଗୁଟେ ଗୁଟେ ଦେମା ବୋ। ହଁ, ହଁ। ଅଯଥା ବେଜାର ବେଜାର ନାଇଁ ହୋ। ଗୀତ ଦେମା। କିନ୍ତୁ ପୁରନ୍ଦରର ବାଗି କିଏ ବଜେଇ ନାଇଁ ଜାନନ୍ ବୋ। ଯେତ୍କି ବାହାକ ଅଛନ୍ ଆମର ଓଡ଼ିଶାରେ, ହଁ। ଇତାର ତଲେ ଆଜ୍ଞା। ହଁ। ମାଏକି ବୋ, ମୁଇଁ ତ ସ୍ୱୀକାର କରୁଛେଁ ଭାଇ। ତୁଇ ପୁରା ଏକ ନମ୍ବର ବଜଉଛୁ। ହଁ, ହଁ। ତୋର ବାଗିର ବାଦ୍ୟ କେନ୍ସି ବାହାକ ବଜେଇ ନାଇଁ ଜାନନ୍। ନାଇଁ ପାରନ୍। ଏ ଝୁନାକେ ପଚର, ମୋର୍ ବବାର ବାଦ୍ୟ। କହ ତ, କେନ୍ ଗୀତେ ଗୁଟେ ବଜେଇ ଜାନୁଛୁ? ଖାଲି ସୋଜ୍ ଉସତ୍ ହଉଛୁ। ମତେ ଚିହ୍ନଉଛୁ ଇ ମୋର୍ କନ୍ଦାକାଡ଼ର ମାମୁ କି? ମୁଇଁ ନା ଚିହ୍ନି। ହେ ବୋ। ମତେ ବୁଝି ତାଇ ଚିହ୍ନିଛୁ କା? ମୁଇଁ ନା ଚିହ୍ନିବ, ତୁଇ ଏକଲା ଚିହ୍ନିଛୁ କି ନି? ବୁଝଲୁ କି ନି? ହେ କଥା ମତେ ନା କହ, ଗୁଟେ କଥାର ଉତ୍ତର ଦିଅ ଖାଲି। ଅ ଆ ହର୍ସେଇ ଦୀର୍ଘେଇ ବଜାଲୁ? ଜିନ୍ ତାଛୋ, ଆମ୍ ତାକୋ, ଜାମ୍ ତାକୋ, ହେଟା ହେନ ଜୁଟବା ବୋ? ରଥି ସଙ୍ଗେ ରଥି ପଦାତି ପଦାତି ଅଧର। ଲଡ଼ବୁ ବୋଲେ ପୁରା ବିନ୍ଧା ବିନ୍ଧା, ଜାନିଛୁ କି ନି? ଆରେ କଲେ କଲେ କେରେଇ ହଉଛୁ। କହ, ହର୍ସଉ ଦୀର୍ଘଉ, ହର୍ସରୁ ଦୀର୍ଘରୁ ଖାଲି କହ। ଠିଆ ହ। Hello, hello, hello. ଆରେ ଗୁଟେ କଥା। ତୁମେ ଖାଲି କହିଲେ କୀର୍ତ୍ତନ ଛାଡ଼ି ଦେମି, ଠିଆ ହ। ଉଠ! ଏ ବାବା! ତୋର ଦମ ଅଛେ? ବବା। ବବା। ଜିନ୍ ତାଛୋ ବଜଉଛୁ। ସେଥି ଫେର କହୁଛେ ରାବଡ଼ି ରାଥୋଡ଼ ପରେ। ହୋ, ଅରୁଣ ଦଦା ପାଖେ ଅଛନ୍ ନା, ବତେ ତ, ରାବଡ଼ି କି ରାଉଡ଼ି ହୋ? ରାଉଡ଼ି କି ରାବଡ଼ି ଯେ ସେ ଶୁନ। ମେଢି ଚରୁଆର ଗାନା ଗାଉଛେ, ହେତାକେ ପହଲା ପଚରା ତାର ମେଢି ମାନେ କେନ୍ କେନ୍ ଆଡ଼େ ଯାଉଛନ୍ ଯେ। ହଁ। ବୁଝଲୁ? ହୁଁ। କହ। ଶୁନ ଟିକେ ରେ ଭାଇ। ଏ ଭିଲେ, बोल भाई प्रेम से। ଗୀତ ଗୁଟେ ଗୁଟେ ଦେମା। ପହଲା ଦରକାର ଅଛେ ଜୋର ଅଡ଼ବାର, ହେନ୍ତି ବି ତ କୀର୍ତ୍ତନ ଆର୍ ଦୁଇ କଲେ ବନ୍ଦ ହେବା। ପହଲା କୀର୍ତ୍ତନ କର ମୋର ଭାଇ, ଯେତେ କହେବୁ। ଏଥିରୁ ABCD ଗାଇବୁ। ଯୋଗୀର ବଳ ନା ଭୋଗୀର ବଳ। ଯୋଗୀର ବଳ ନା ଭୋଗୀର ବଳ। ସତୀର ବଳ ନା ତପୀର ବଳ। ସତୀର ବଳ ନା ତପୀର ବଳ। ନାରଦ ମହର୍ଷି କହିଗଲେ ଆସି। ନାରଦ ମହର୍ଷି କହିଗଲେ ଆସି। ସତୀ ଅନୁସୟା ଗୋପ ରାଧେ। ପୁରା କଲଜା ଥି ବାଜବା ମୋର ଦଦା। ଶ୍ରୀକୃଷ୍ଣ କି ରେ। କେନ୍ତା ଗାଉଛ ଦେଖ ତ, ଗୀତର ଭାବ ଅଛେ ଏଥି। ତୋର ମୋର ଏମିତି ବନ୍ଧନ କିଏ ବା କାଟିବ କହ, କିଏ ବା କାଟିବ କହ। ତୋ ଖୁଦ ଭଜାରେ ଏମିତି ଭାବ ସରଳ ବଣିରେ ନାହିଁ। ତୋ ସଖାପଣରେ ଏମିତି ସୁଖ ରାଜ ଉଆସରେ ନାହିଁ। କେହି ତ କାହାଠୁ ତୁମେ ଅଲଗା ନୁହଁ। ତୁ କାନ୍ଦିଲେ, ତୁ କାନ୍ଦିଲେ ଝରୁଥିବ ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ, ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ, ସୁଦାମା ଲୁହ। ହେଉଥିଲା ମୋର୍ ଦଦା ଏନ୍ତା। ଗୀତ୍‌କେ ପହଲା ଭଲସେ ଶୁନ ଆରେ ଗାଏବ। ଏ ବିଲେ, ଓ ସତୀ ନାରୀକୁ ଛୁଇଁନି ପାପ, ସତୀ ନାରୀକୁ ଛୁଇଁନି ପାପ। ସତୀ ନାରୀକୁ ଛୁଇଁନି ପାପ, ସତୀ ନାରୀକୁ ଛୁଇଁନି ପାପ, ସତୀ ନାରୀକୁ ଛୁଇଁନି ପାପ, ସତୀ ନାରୀକୁ ଛୁଇଁନି ପାପ। ସେ ମା ବହେନକର୍ ଲାଗି ଗୀତଟା ବୋ ପିଲେ। ଠିକ୍ ଏନ୍ତା ଗୁଟେ ନାରୀ ଥିଲା, ଯାହାର ନାଁ କି ଅନୁସୟା ସତୀ। ଦିନେ ତାର ଘଟଣାର କଥାଟେ ଇଟା ଯାଉଛେ ଗୀତ୍‌କେ। ହଁ, ହଁ। ଗୀତ୍ ଲେଖୁଥିବା ମୋର୍ ଦଦା ପଦକେ ପଦ ଲାଗୁଥିବାର କଥା ଦେଖ। ତାର ଅରିଜିନାଲ ଅଛେ, ଏ ତ ଖରାପ ଝିଅର ଗପ, ଏ ତ ଖରାପ ଝିଅର ଗପ। ଲେଖା ଗୀତ୍ କାଣା ଅଛେ? ସତୀ ନାରୀକୁ ଛୁଇଁନି ପାପ, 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 ସତୀ ନାରୀକୁ ଛୁଇଁନି ପାପ। ବବା ଖାଲି ହେନ୍ତା ହସୁଥିବୁ, ତୁଇ କିଛି କହି ନା ପାରୁ। ହଁ। ଗୀତ୍‌କେ ଯାଇ ଦିଅ। ଯୋଗୀର ବୋଲନା, ଭୋଗୀର ବୋଲ, ଯୋଗୀର ବୋଲନା, ଭୋଗୀର ବୋଲ। ସତୀର ବୋଲନା, ତପୀର ବୋଲ। ନାରଦ ମହର୍ଷି କହିଗଲେ ଆସି। ନାରଦ ମହର୍ଷି କହିଗଲେ ଆସି। ନାରଦ ମହର୍ଷି କହିଗଲେ ଆସି। ସତୀ ଅନୁସୟା ଗପ। ରାଧେ। ମହାଭାରତ ଯେନ୍ କହିଥିଲି ଗୁଟେ ଶ୍ଲୋକ। ହୋ ସତୀ ନାରୀକୁ ଛୁଇଁନି ପାପ, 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 ସତୀ ନାରୀକୁ ଛୁଇଁନି ପାପ। ହେ ବୋ ପିଲେ, ନାରୀ ଏବଂ ପୁରୁଷ ଭିତରେ ଯେତେବେଲେ ବି ଚାଲିଛେ କଲି କିମ୍ବା କଜିଆ, ଯେନ୍ଟା ବି ଚାଲିଛେ, ହଁ। ସବୁବେଲେ ନାରୀ ଆଗେ ଅଛେ ବୋ। ଅଛେ। ଠିକ୍ ସେନ୍ତା, ହଁ। ସତୀକେ, ହଁ। ପାପ ଛିଁ ନାଇଁ ପାରି। ନାଇଁ ପାରେ। ଆର୍ କାଣା ତାର ଅନ୍ତରା ଅଛେ? କାଣା? ଆରେ ଅନୁସୟା ସତୀ ପଣେ କଲଙ୍କ ଲାଗିବ, ବ୍ରାହ୍ମଣ ବେଶରେ ଉଭା ବ୍ରହ୍ମା ବିଷ୍ଣୁ ଶିବ ହୋ, ବ୍ରାହ୍ମଣ ବେଶରେ ଉଭା ବ୍ରହ୍ମା ବିଷ୍ଣୁ ଶିବ ହୋ, ବ୍ରାହ୍ମଣ ବେଶରେ ଉଭା ବ୍ରହ୍ମା ବିଷ୍ଣୁ ଶିବ। ଅନୁସୟା ସତୀ ପଣେ କଲଙ୍କ ଲାଗିବ, ବ୍ରାହ୍ମଣ ବେଶରେ ଉଭା, ବ୍ରହ୍ମା ବିଷ୍ଣୁ ଶିବ ହୋ। ବ୍ରାହ୍ମଣ ବେଦରେ ଉଭା, ବ୍ରହ୍ମା ବିଷ୍ଣୁ ଶିବ ହୋ। ବ୍ରାହ୍ମଣ ବେଦରେ ଉଭା, ବ୍ରହ୍ମା ବିଷ୍ଣୁ ଶିବ। ସତୀ ଜୀବନରେ ପରୀକ୍ଷା ଆସିଲା। ସତୀ ଜୀବନରେ ପରୀକ୍ଷା ଆସିଲା। ସତୀ ଜୀବନରେ ପରୀକ୍ଷା ଆସିଲା। ପତି ପାଦେ ଜଳେ ଦୀପ। ଆଜି ସତୀ ନାରୀ ସବୁ କିଛି ଭୁଲି ଯାଇଛେ। ହଁ। ତାର ପତିର ପା ତଲେ ଦୀପ ଗୁଟେ ଜାଲିଛେ ଆର୍ ମୁଡ଼ିଆ ମାରିଛେ ବୋ ବିଲେ। ହଁ। ସତୀ ନାରୀକୁ ଛୁଇଁନି ପାପ, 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 ସତୀ ନାରୀକୁ ଛୁଇଁନି ପାପ। ହଁ, ହଁ। କଲାର ଜୀବନ କେତେ ଯେ କଷଣ, କେତେ ମମତାର ମୂଲ। ମୂଲ। କେବେ ପାଏ ତାଲି, କେବେ ପାଏ ଗାଲି, କେବେ ପୁଣି ଫୁଲହାର। ଏ ପିଲା। ହଁ, ହଁ। ଆମର ପୁରନ୍ଦର ଦାଦା। ହଁ। ଔଷଧ ହଉଛି। ହଉଛି। କାଣା କାଣା ହଉଛେ ତୋର ଦ୍ୱାରା, ପାଲିଆ ମାନକୁ ପଚରା ତ। ଆରେ ଗୁଟେ କଥା କହୁଥିଲା ମୋର ବବା, ମୁଇଁ ଗୁଟେ ମୁଇଁ ନା କହ, ତୋର ପାଲିଆ ମାନକୁ ତୁଇ ପଚରା। ପଚରା। ତୋରଟା ହଉଛେ କାଏଁ କି? ବୁଝଲୁ କି ନି? ଗଲା। ଗଲା। ଦେଖ, ଇହାନି ଗୁଟେ ଶିବ ତାଣ୍ଡବ ବାଦ୍ୟ ପରିବେଷଣ କର୍ମା। ଆସୁ। ଯଦି ଜାନିଛୁ, ହଁ, ହଁ। କିଏ କେନ କାହାକେ କେତେ ଲୋଟ ମାରଲା, ହେଟା ହିସାବ ନା କର। ବିଲକୁଲ ନାଇଁ। ବୁଝଲୁ କି ନି? ହଁ। କେନ ଆଜ୍ଞା ମାନେ କାହାକେ କେତେ ଭଲ ପାଇଲେ, ହେଟା ହିସାବ ନା କର। ନା କର। ଆମର୍ ଲଢ଼େଇକେ ପହଲା ଦେଖ। ହଁ, ହଁ, ହଁ। ଗୁଟେ ଦେଖୁତେ ପାରୁଛୁ। ପାରୁଛୁ। ମୁଇଁ କହୁଛେ ମୁର୍ଦୁଙ୍ଗ ଧରିକରି। ହଁ। ତୁଇ ଗୁଟେ ବି ଖୁତେଇ ନା ପାରବା। ନା ପାରବାର। ମା କସମ। ହଁ। ଜାନିଛୁ କି ନି? ସୋଚକେ ଖାଲି ବୁହିଛେ ମୋର୍ ବବା। ପହଲାନୁ ଆରମ୍ଭ କଲା ବେଲୁ। ହଁ। ଅ ଆ ହର୍ଷେଇ ଦୀର୍ଘେଇ। ହଁ। ହର୍ଷଉ ଦୀର୍ଘଉ, ହର୍ଷରୁ ଦୀର୍ଘରୁ। କହି ପାରଲୁ? ପାରଲୁ। କ ଖ ଗ ଘ। ହଁ। ଅ ନୁ ଚାରଟା ପାଦ ଆଗକେ ନେଇ ପାରଲୁ? ପାରଲୁ। ମୃଦଙ୍ଗର କେନ ମୁଖ କର୍ଣ୍ଣ ନାସା ଚକ୍ଷୁ ତାହାର। ତାହାର। କାହିଁ ରହିଅଛି କର ପୟର। ପୟର। କହି ପାରଲୁ? ପାରଲୁ। ମହାଭାରତରୁ ଶ୍ଲୋକଟେ କହିଥିଲି, କହି ପାରଲୁ? ବିଲକୁଲ ନାଇଁ। ରାବଣ କୃତ ଶିବ ତାଣ୍ଡବଟେ କହୁଛେ ଇହାନି। ହଁ, ହଁ। ବୁଝଲୁ କି ନି ପିଲା? ହଁ। ଯଦି ଜାନିଛୁ, ହଁ। ଇତି ତଲି ଶ୍ଲୋକଟା ବଜାବୁ। ବଜାବୁ। କହି ତ ନା ପାରୁ। ହଁ। ବେକାର ଅଲଗା କଥା ଥି ଠକବୁ ବୋଇଲେ ମୁଇଁ ହଁ କରମି। ହଁ, ହଁ, ହଁ। ହେ ଡୁଡୁ ଡୁଡୁ ଟୁନ ଟୁନୁ ଟୁଡୁ ଖାଲି। ଡୁମୁ ଟୁଡୁ। ହାରି ନାହିଁ ମହାରଥୀ ଆର୍ ସରି ନାହିଁ ରାଜନୀତି। ହଁ। ମୋର ମନ ଭିତରେ ତୋତେ ସ୍ୱୀକାର ନାଇଁ କରେ ବାହାକ ବୋଲି ଯେନ୍ତା ଏଇଟା। ଆର୍ ଗୁଟେ ଶିବ ତାଣ୍ଡବ ବାଦ୍ୟ ତୁଇ ପଏଣ୍ଟ ନାଇଁ କରି ପହଲା, ତାକ କହୁଛେ ମୁଇଁ ତୋତେ। ହଁ, ହଁ। କାଁ କରି ଜାନଛୁ? କାଁ କରି? ରାବଣ କୃତ ଶିବ ତାଣ୍ଡବ। ହଁ, ହଁ। ଗୁଟେ ପରିବେଷଣ କରବୁ। କରବୁ। ଗୁଟେ ଶିବ ତାଣ୍ଡବ ବାଦ୍ୟଟେ ପରିବେଷଣ କର୍ମା। ଆସୁ, ଆସୁ। ଇଥିର ପରେ କେନ୍ ଶ୍ଲୋକଟା ଆସବା? ଆସବା। ଯଦି ଜାନିଥୁ ଯଦା କହେବୁ। ହଁ। ଯଦି ନାଇଁ ଜାନି ବୋଲେ ଆର ପିରିୟଡ଼ ମୁଇଁ ଫେର୍ ବଜାମି। ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ଏ ପିଲେ। ଓ। କେନ୍ତା ଅଛେ? ହଁ। ହେ ବୋ ପିଲେ। ଓ। ଯେନ୍ଟା ବି କହେମା। ହଁ, ହଁ। ବୁଝଲୁ କି ନି? ହଁ। ଶାସ୍ତ୍ର ସମ୍ମତ ଥିବା ଦରକାର। କଥା। ଆର୍ କହିନେଲେ ଖାଲି ଏନା ହୁଏ ପିଲା। ନାଇଁ ହୁଏ, ନାଇଁ ହୁଏ। ବୁଝଲୁ କି ନି? ହଁ। ଜଟାଟବୀ କଳୋଜ୍ଜ୍ୱଳ ପ୍ରବାହ ପ୍ଲାବିତ ସ୍ଥଳେ। ସ୍ଥଳେ। ଗଳେ ଅବଲମ୍ବ୍ୟ ଲମ୍ବିତା ଭୁଜଙ୍ଗ ତୁଙ୍ଗ ମାଳିକା। ମାଳିକା। ଡମ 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 ନିନାଦ ମର୍ପୟ। ମର୍ପୟମ୍। ଚକାର ଚଣ୍ଡ ତାଣ୍ଡବ ପ୍ରଚଣ୍ଡ ତାଣ୍ଡବ ଶିବ ଗଲା। ଶିବ। ବୁଝଲୁ କି ନି? ଆସୁ। ଇତି ତଲି ଶ୍ଲୋକଟା ବଜାବୁ। ଟୁଣ ଭାଙ୍ଗବା କି ନି ଯେ ପହଲା ଦେଖ। ହଁ, ନା ବଲବୁ ବୋ, ତତେ ଦେଖଲେ ହସା ଲାଗ୍ସି ଜାନିଛୁ। ଆର୍ ଗୁଟେ ଦୃଶ୍ୟ ଦେଖଲ କାଁ? ହଁ? ମୋର୍ ବବା ବଇଁଶୀ ବଜଉଥିଲା ରେ। ବବା, ବଇଁଶୀଟା ତୋର କେନ୍ କେନ୍ ନୁ ଖୁତେଇ ହେବା ଦେଖବୁ ପହଲା। ତାର ବଟମ ଠିକ୍ ଅଛେ କି ନି? ହଁ। ବଇଁଶୀ ବଜଉଛେ, ଭାଙ୍ଗି ନେମି ବବା ତୋର ବଇଁଶୀ ସ୍ୱର ପାଉଛୁ କି ନି? ହଁ। କାଣା ଗୁଟେ ପୁଟୁର ପୁଟୁର ହଉଛେ ତ ଟଣେଇ ବାଗିର, କାଣା ବଜା ବାଗିର। ପଚରା, ଇ ଘୁନାକେ ପଚରା। ହଁ। ଆର୍ ମୋର୍ ଅରୁଣ ଭାଇକେ ଟିକେ ପଚରା, ମତେ ବୋଲଛେ, ବାବୁ ଭାଇ ଦେଖ, ଓଡ଼ିଶୀ ନା ଶିଖେଇ ବୋଲଛେ। ହଁ, ହଁ। ବୁଝଲୁ କି ନି? ହଁ। ଜଟାଟବୀ ଗଳୋଜ୍ଜ୍ୱଳ ପ୍ରବାହ ପ୍ଲାବିତ ସ୍ଥଳେ। ଗଳେବଲମ୍ବିତା ଭୁଜଙ୍ଗ ମଦନ ମାଳିକା। ଡମ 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 ନିନାଦ ଚକାର ଚଣ୍ଡ ତାଣ୍ଡବ ତନୋତୁ ନଃ ଶିବ ଶିବ। ଟୁ ଟୁ ଟୁଣୁ ଟୁନ ଟୁନ ଟୁଡୁ। ଆର୍ କାଣା କାଣା ଜାଣିଛୁ? ହସୁଛେ, ଟିକେ ରହ, ହସି ସାରୁ ବଜାବ। ହଁ ବବା, ଇଆଡ଼େ ଦେଖିକିରି ଘା ହସ ତ। ଦାଁତ୍ରି ମାଝି ଘରର ସିରି ହେ, ଅଟୋମେଟିକ ହସବା। ବୁଝଲୁ କି? ଆସି ଦିଅ। ଗୁଟେ ଦ୍ୱାପର ଯୁଗର ଚଟଣିଟେ ବଜାମା। କାଣା ଏଟା? ଇଟା ହାଡୁ ଏକ ଝାଡ଼ା ଝୁଡ଼ା ତ ଆଉଥିବୁ ଯା। ହଁ, ହଁ। ଏ ପିଲେ, ତାକେ ଦୁଲୁ ଦୁଲୁ ଦୁଲକି ଗଲା। ଦୁଲକି ଗଲା। ଅଜା ନାତିକେ ଜୁହାର କଲା। ଅଜା ନାତିକେ ଜୁହାର କଲା। କେନ୍ତା ବତରେ ଅଜା ନାତି ଭେଟ ପଡ଼ିଛନ୍। ଅଧା ରାତେ। ବିଜୁଳି ମାରୁଛେ ଚକ୍ ଚକ୍। ମାମୁର ଛାତି ଧକ୍ ଧକ୍। ଏ ବାବୁ, ଯେତେବେଲେ ଭଗବାନ କୃଷ୍ଣ ଜନ୍ମ ହେଲେ, ହଁ, ତାକ ଦୁଲୁ ଦୁଲୁ ଦୁଲକି ଗଲା। ଦୁଲକି ଗଲା। ଆବର୍ତ୍ତ, ସାବର୍ତ୍ତ, ତୃଣ ଏବଂ ପୁଷ୍କର। ପୁଷ୍କର। ଚାରି ମେଘ ଆସିକରି ବର୍ଷା କଲେ। ହଁ, ହଁ। ଦୁଲକି ଗଲା। ହଁ, ହଁ। ଅଜା ନାତିକେ ଜୁହାର କଲା। ଯେତେବେଲେ ବସୁଦେବ, ହଁ, ହଁ, କୃଷ୍ଣ ଭଗବାନକେ ମୁଡ଼େ ବୋହିଛନ୍, ହଁ, ଆର୍ ଛାଡ଼ବାର୍ ଲାଗି ଯାଉଛନ୍, ହଁ, ସେନ ଉଗ୍ରସେନ ରାଜା ବାଟ ଛେକୁଛେ। ହଁ, ହଁ। ତ ଉଗ୍ରସେନ ଯେତେବେଲେ ଛେକିଛେ, ହଁ, ବୁଝଲ କି ନି? ହଁ। ଯେ ସେନ ହଁ, ହଁ। ଉଗ୍ରସେନ ରାଜାକେ ହଁ, ହଁ। ଭଗବାନ କୃଷ୍ଣ ତାଙ୍କର ଚତୁର୍ଦ୍ଧା ମୂର୍ତ୍ତି ଦର୍ଶନ କରିଛନ୍। କରିଛନ୍। ଚକ୍ର ଗଦା ପଦ୍ମ। ହଁ, ହଁ, ହଁ। ଶଙ୍ଖ ଚକ୍ର ଗଦା ପଦ୍ମ। ହଁ। ଇଟା ଯେତେବେଲେ ଦର୍ଶନ କରିଛେ ଉଗ୍ରସେନ ରାଜା, ହଁ। ଏ ବାବୁ, ଅଜା ନାତିକେ ଜୁହାର କଲା। ସେନ ଭଗବାନକୁ ଉଗ୍ରସେନ ରାଜା କହୁଛେ, ହଁ। ହେ ପ୍ରଭୁ, ହଁ। ମୁଇଁ ତତେ ଚିହ୍ନି ନା ପାରିକିରି ଅପରାଧ କରିଛେଁ। କରିଛେଁ। ମୋର୍ ଦୋଷକେ ତୁଇ କ୍ଷମା କର ବୋଲୁଛେ। କ୍ଷମା, ହଁ। କେନ୍ତା ବତରେ ଅଜା ନାତି ଭେଟ ପଡ଼ିଛନ୍ ଅଧା ରାତି। ବିଜୁଳି ମାରୁଛେ ଚକ୍ ଚକ୍। ମାମୁର ଛାତି ଧକ୍ ଧକ୍। ସେତ୍କି ବେଲକେ କଂସ ଗୁଟେ ଖରାପ ସ୍ୱପ୍ନ ଦେଖିଛେ। ଦେଖିଛେ। ଯେତେବେଲେ ଖରାପ ସ୍ୱପ୍ନ ଦେଖିଛେ, ହଁ। ଚମକିକରି ଉଠି ପଡ଼ିଛେ ବାବୁ। ଉଠି ପଡ଼ିଛେ। ବୁଝଲୁ କି ନି? ହଁ, ହଁ। ଆସୁ ବାଚ। ଆସୁ। ତାକ ଦୁଲୁ ଦୁଲୁ ଦୁଲକି ଗଲା। ଅଜା ନାତିକେ ଜୁହାର କଲା। ଇଆଡ଼େ ଧର ହୋ। ହଁ। ମେନ୍ଥନକେ ଧର, ଦିନ ତାଥୋ। କାଣା କାଣା ଜାଣିଛୁ ହେଟା? ଆମର କମ୍ପାନୀକେ ଫେର ଆସୁଟି ହେଟା। ରାବଡ଼ି ରାଥୋ। ସଂସାର କାଣା ହେଲାନ ଯେ ଦେ। ବବା, ତମେ କେନୁ ଅଛ ଯେ ଦେଖ। ତୋର ଶରୀରକେ ଦେଖ ଆର୍ ସଂସାରକେ ଦେଖ। ଆସୁ। ତାକେ ଦୁଲୁ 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 ଦୁଲକି ଗଲା। ଦୁଲକି ଗଲା। ମୁଇଁ ଚମକି ପଡଲି ବୋ, ଦୁଲକି ଗଲା ବୋଲି। ନା ଚମକ, ଆର ବଜ ଟାଇମ। ସୋ ଜୁସ ଦଉଛୁ, ମୁଇଁ। ର, ମୁଡ ହଲେଇ ନେଲାନ ରେ। ତାର ମେଛାକେ ଦେଖବ, ଭାଲୁ ପୋକ। ହେ, ମେଛାକେ ଧରତି କିନି ବବା ରୁଗଡ଼ାତେ ଲାନ୍ତି ଫାଲକେ, ବୁଝଲୁ, ଘେସରାଇ ଆନ୍ତି। କେ? ନା ବୋଲବାର ବୋ ନାତି। ନା ବୋଲବାର। ତତେ। ଜୁହାର କଲା, ଜୁହାର କଲା, ଜୁହାର କଲା। ଅଧା ରାତି। ଚକ୍, ଚକ୍। ଧକ୍, ଧକ୍। ଧକ୍, ଧକ୍। ଗଲା ଏଟା ବାଦ୍ୟ। ହଁ। ଏ ପିଲା। ବିଷୟକେ ଟିକେ ନେମା। ଏ ପିଲେ। ଓ। ପିଲେ ବୋ। ଓ। ଆମେ ଯେତ୍କି ଦୂର ବିଷୟ ନେଲା ଆମର ଦାଦା ଫେର୍ ସେନୁ ଗୁନ୍ଦଲେ ହେଲେ। ହଁ। ତୋପଇ ସଖୀ ମାନକର୍ ସାଙ୍ଗେ ଖେଲୁଛେ ଯେ, ଖେଲୁଛେ ଯେ ସକାଲ ପାଇଗଲାନ। ତାର ପରେ ହେଇଛେ କାଣା? ଆଜି ବିଧବା ବ୍ରାହ୍ମଣୀ ଆସିଛେ। ହଁ। ଚାଲୁ ହେଲା ପୁରନ୍ଦର ଆଇଛେ ବରୋ, ସେ ଯେନ୍ ମାର୍ବଲ ଦି ସେ ଥର ଯେନ୍ ଛେରିଥିଲା, ଫେର୍ ଛେରିଛେ ଏଥର। ନାଇଁ କହ ନା। ଆର୍ ଆମର୍ ମହାପୁରୁ ନାଇଁ ଲାଗୁଛେ, ମହାପୁରୁ ମହାନ ଡେଞ୍ଜର ମୋର୍ ବାବା, ଟିକେ ଦେଖି ଚାହିଁକିରି। ହଁ। ଏ ପିଲେ। ହଁ, ହଁ, ହଁ। ଆରେ ଶୁଣ ହେ ଶୁଣ ସୁଜନ, ଦେଇନ ମନ, ଦେଇନ ମନ, ଶୁଣ ହେ ଶୁଣ ସୁଜନ, ଦେଇନ ମନ, ଦେଇନ ମନ, ଶୁଣ ହେ ଶୁଣ ସୁଜନ। ବିଧବା ବ୍ରାହ୍ମଣୀ ଆଜି କହିଛେ ଲୋ ତପୋଇ, ତୋର ବୁଆ ଏତେ ଧନୀ ଯେ ତୁଇ ଯଦି ତୋର ବୁଆକେ ମାଗତୁ କି ସ୍ୱର୍ଗର ଚାନ୍ଦ ଆନିଦେ ବୋଲି ତୋତେ ଆନିଦେତା। ଆର୍ ତୁଇ ଗୁଟେ ବାଉଁଶ କୁଲେଇଥି ଖେଲୁଛୁ, ତୋତେ ଲାଜ ନାଇଁ ଲାଗବାର? ଇ କଥା ଯେତେବେଲେ ତପୋଇ ଶୁଣିଛେ, କାନ୍ଦି କାନ୍ଦି ଆଜି ତପୋଇ ବାଲି, ତପୋଇ ବାଲି। ଆରେ ଗମ୍ଭୀରାରେ ପ୍ରବେଶିଲା, ଗମ୍ଭୀରାରେ ପ୍ରବେଶିଲା, ଗମ୍ଭୀରାରେ ପ୍ରବେଶିଲା, ଗମ୍ଭୀରାରେ ପ୍ରବେଶିଲା, ଗମ୍ଭୀରାରେ ପ୍ରବେଶିଲା, ଗମ୍ଭୀରାରେ ପ୍ରବେଶିଲା। ଗମ୍ଭୀରା ଭିତରକେ ଯାଇଛେ ଆର୍ ଶୁଇ ଦେଇଛେ, ଖାନା ପିନା କିଛି ନାଇଁ କରବାର୍। ହଁ। ତାର ଛଟା ବହୁ ଗଲେ ତାକେ ବୁଝେଇ ବୁଝେଇ ନା ପାରଲେ। ନାଇଁ ପାରଲେ। ସାଥୀ ଭାଇ ଗଲେ ବୁଝେଇ ବୁଝେଇ ନା ପାରଲେ। ନାଇଁ ପାରଲେ। ତାର ପିତା ମାତା ମଧ୍ୟ ଆଜି ବୁଝେଇ ବୁଝେଇ ନା ପାରି। ହଁ। ଖାଲି ତପୋଇ ଆଜି କାନ୍ଦୁଛେ। ହଁ। ଲାସେ କିଏ ଗଲା ବୋ ପିଲେ? କିଏ? ଗୋପୀନାଥ ଦାସଙ୍କର ପଦେ ବୋ ପିଲେ, କାଁ ବୋଲୁଛେ? କାଁ ବୋଲୁଛେ? ନୀଲେନ୍ଦ୍ରୀ ନାମେ ସାନ ବହୁ, ତପୋଇର ପ୍ରିୟ ସେହୁ, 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 ତପୋଇର ପ୍ରିୟ ସେହୁ। ତାର ସାନ ବହୁର ନାଁ ହଉଛେ ନୀଲେନ୍ଦ୍ରୀ। ହଁ। ଯାର ଅଲି ଅଲିରେ ବଢ଼ିଛେ, ହଁ। ତାର ସାଙ୍ଗେ ଟିକେ ଜହ ଭାବ। ହଁ। ଯାଇ ତା ପାଖରେ ବସିଲା, ଆନନ୍ଦେ ବଚନ ଭାଷିଲା, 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 ଆନନ୍ଦେ ବଚନ ଭାଷିଲା। ଯେତେବେଲେ ନୀଲେନ୍ଦ୍ରୀ ବହୁ ତାର କହୁଛେ, ହଁ। ଇନ ତପୋଇ କହେଲା, ହଁ। ମୋର୍ ବାପାକେ କହେବ ମୋର୍ ଲାଗି ସୁନାର ଚାନ୍ଦ ଗଢ଼ି ଦେବେ, ହଁ। ତାର୍ ପରେ ଯାଇ ମୁଇଁ ଖାଏମି। ହଁ। ତାର୍ ପରେ ସକାଲ ପାଇଛେ, ବଣିଆକେ ଡାକିଛନ୍, ହଁ। କରିଛନ୍ କାଣା ବୋ ପିଲେ? କାଣା? ଯେତେବେଲେ ଚାନ୍ଦ ଗଢ଼ବାକେ ଯାଉଛନ୍, ହଁ। ଦୈବ ଯୋଗରେ ହେଇଛେ କାଣା? କାଣା? ଅଧା ଚାନ୍ଦରେ ପିତା ମଲା, ପୁରାରେ ମାତା ତାର ଗଲା, ଅଧାରେ ମାତା ପୁରାରେ ମାତା ତାର ଗଲା, ପୁରାରେ ମାତା ତାର ଗଲା, ପୁରାରେ ମାତା ତାର ଗଲା, ପୁରାରେ ମାତା ତାର ଗଲା। ଆଜି ଦୈବ କଠୋର ସାଜିଛେ। ହଁ। ଅଧା ଚାନ୍ଦ ଗଢ଼ିଛେ ଆର୍ ପିତା ମରି ଯାଇଛେ। ହଁ। ସୁବର୍ଣ୍ଣର ଚାନ୍ଦ ପୁରା ହେଇଛେ। ହଁ। ତାର ମାତା ମଧ୍ୟ ମରି ଯାଇଛେ ବୋ ପିଲେ। ହଁ। ତାର ପରେ ହେଇଛେ କାଣା? କାଣା? ଆରେ ଏହା ପରେ ଯାହା ହେଲା ଶୁଣ ଦେଇ ମନ। ଶୁଣ ଦେଇ ମନ, ଆରେ ଶୁଣ ଦେଇ ମନ। ଗୋଟି ଗୋଟି କରି ମୁଁ ଯେ କରିବି ଗାୟନ। କରିବି ଗାୟନ, ଆହେ କରିବି ଗାୟନ, କରିବି ଗାୟନ, ଆହେ କରିବି ଗାୟନ। ସମୟ ରହେଲା 5 ମିନିଟ, ଗୀତ ଗୁଟେ ଦେମା, ଏନୁ ରହେଲା ବିଷୟ ବୋ ପିଲେ। ହଁ। କିଛି ଦିନ ଚାଲି ଯାଇଛେ, ହଁ। ତାର ଭାଇମାନେ ବାଣିଜ୍ୟ କରବାକେ ଯିବେ। ଇନୁ ମୋର ଦଦା ପ୍ଲଟ ଉଠାବେ। ହଁ। ଗୀତଟେ ଦେମା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ବିଲେ। ପୁରୁଣା ଗୀତଟେ ଦେମା। ହଁ। ତୋର କଥା ଭାଲି ଭାଲି କାହ୍ନୁ, ମନ ହେଉଛେ ମୋର ଘାରି। ତୋର କଥା ଭାଲି ଭାଲି କାହ୍ନୁ, ମନ ହେଉଛେ ମୋର ଘାରି। ଗୋପପୁରର ତୁଇ ଉଦିଆ ଜହ୍ନ, କାହିଁ ଗଲୁ ଛାଡ଼ି କରି। ଗଲୁ ଛାଡ଼ି କରି। ମୁଇଁ ବି ତନେ ଫେଲ୍ ଭାଇ। ତୋର ଗଲା ଦିନୁ ମଉନେ ବସି, ବୋଲ। ତୋର ଗଲା ଦିନୁ ମଉନେ ବସି, ନାଇଁ ଡାକୁଛେ କୋଇଲି ରେ। ଉମା, ଏ ଉମା। ସୁର ସମ୍ରାଟ ଶାନ୍ତନୁ ସାହୁ ବବା। ଏଇଟା ଉମା ଅଛେ ଇଆଡ଼େ। ଏ କାହାର କଥା ମାନି କନ। ଦିଦି, ଅଣ୍ଡା ଦେବ ବଲ ପଢ଼ିଗଲା। ଏ କାହାର କଥା ମାନି କହ୍ନେଇ ରେ ଗଲୁ ଆମକୁ ଭୁଲି। କାହାର କଥା ମାନି କହ୍ନେଇ ରେ ଗଲୁ ଆମକୁ ଭୁଲି। କାହାର କଥା ମାନି କହ୍ନେଇ ରେ ଗଲୁ ଆମକୁ ଭୁଲି। ସମୟ ନାଇଁ ନ, ଯିମା। ତୋର କଥା ଭାଲି ଭାଲି କାନୁ କଣ ହେଉଛେ ମୋର ଭାଇ। ତୋର କଥା ଭାଲି କାନୁ କଣ ହେଉଛେ ମୋର ଭାଇ। ଭୂପପୁରର ତୁଇ ଉଦିଆ ଜନ କାହିଁ ଗଲୁ ଛାଡ଼ି କରି। ଭୂପପୁରର ତୁଇ ଉଦିଆ ଜନ କାହିଁ ଗଲୁ ଛାଡ଼ି କରି। ତୋର ଗଲା ଦିନୁ ମଉନେ ବସି, ତୋର ଗଲା ଦିନୁ ମଉନେ ବସି, ନାଇଁ ଡାକୁଛେ କୋଇଲି। ବୋଲ, ବୋଲ। ଏ କଲା କାହ୍ନୁ, ହଁ। ଏ କାହାର କଥା ମାନି କହ୍ନେଇ ରେ ଗଲୁ। କାହାର କଥା ମାନି କହ୍ନେଇ ରେ ଗଲୁ ଆମକୁ ଭୁଲି। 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 ଅବ ଯାହା କଣ୍ଟି ହେଲା, ଆମର ଗୁଟେ ଗୁଟେ ପାଲିଆର କ୍ୱାଲିଟି ଅଛେ ବୋ। ଆରେ କାଁ ବୋଲୁଛେ? କାଁ ବୋଲୁଛେ? ଆରେ ମନ ବୃନ୍ଦାବନ ଛିନା ପଡ଼ିଛେ ରେ, ଫିରିଆ ବଏଁସି ଧାରି। ରାଧିକା ଗୁରିକେ ଭୁଲି ଗଲୁ କାହ୍ନୁ, ଭାବ ବିନୋଦିଆ ହରି। ମନ ବୃନ୍ଦାବନ ଛିନା ପଡ଼ିଛେ ରେ, ଫିରିଆ ବଏଁସି ଧାରି। ରାଧିକା ଗୁରିକେ ଭୁଲି ଗଲୁ କାହ୍ନୁ, ଭାବ ବିନୋଦିଆ ହରି। ମନ ବୃନ୍ଦାବନ ଛିନା ପଡ଼ିଛେ ରେ, ଫିରିଆ ବଏଁସି ଧାରି। ରାଧିକା ଗୁରିକେ ଭୁଲି ଗଲୁ କାହ୍ନୁ, ଭାବ ବିନୋଦିଆ ହରି। ଗୁଟେ ଥି ଭାଙ୍ଗି ନେଲା ନ। ଆରେ ତୁଇ କାଣା ଜାନୁ ଭାବ ପିରତି, ତୁଇ କାଣା ଜାନୁ ଭାବ ପିରତି, ପିଆ ଦେଇ ଗଲୁ ଭୁଲି ରେ। ବୋଲ। ଏ କାହାର କଥା ମାନି କହ୍ନେଇ ରେ ଗଲୁ ଆମକୁ ଭୁଲି। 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 ଏ ମୂଢ଼ ପାଗଲ ରେ, ଛାଡ଼। ଫୁଟାନି ମାରୁଛୁ କେତେ। ମୂଢ଼ ପାଗଲ ରେ, ଫୁଟାନି ମାରୁଛୁ କେତେ। ରେ ମାୟା ପାମର ରେ, ଦେଖେଇ ହେଉଛୁ କେତେ। ମାୟା ପାମର ରେ, ଦେଖେଇ ହେଉଛୁ କେତେ। ମୋଟାମୋଟି ମୁଇଁ ନାଇଁ ହେବାର୍ ନାନୁ। ହଁ। କୀର୍ତ୍ତନ କାଣା ରେ ବାବୁ? ହଁ। ବିଷୟ କାଣା ଗାଉଛ ଭାଇ? ହଁ। ମୁଇଁ ତମକୁ ପହଲେ ପ୍ରଥମ ପର୍ଯ୍ୟାୟରେ ଗୋଟେ ପ୍ରଶ୍ନ କରିଥିଲି। ହଁ। ମା ମଙ୍ଗଳାଙ୍କୁ ମଙ୍ଗଳବାର ଦିନ ପୂଜା କରାଯାଏସି। ଯାଏସି। ମା ମଙ୍ଗଳାକୁ। ଇଟା କେନ୍ ମଙ୍ଗଳା? ହଁ। ଯେନ୍ ମଙ୍ଗଳା କି ରବିବାର ଦିନ ପୂଜା ପାଉଛନ୍। ପୂଜା ପାଉଛି। ତମେ ସରମଙ୍ଗଳା ବଏଲ ହୋ। ହଁ। ତମକୁ ଗୋଟେ ଲଜ୍ଜା ଲାଗବାର କଥା। ହଁ। ମୁଇଁ ତୁମେ ତମେ କରୁଛେଁ। ହଁ। ଇ ମୋର ଭାଇ। ହଁ। ହବ ଏ। ଏ ପିଲେ, ପିଲେ ବୋ। ହଁ। ବୋ କାହାକେ କହେସନ୍ ଭାଇ? ହଁ, ହଁ। ହଏ ହୋ। ହଁ। ସମ୍ମାନ ପହଲା ଶିଖ, ତମର ଗୁରୁ ବି ସମ୍ମାନ ନାଇନ। ହଁ। ସେ ବିଚାରା ମନୁ ଲାଗୁଛି। ହଁ। ମୁଇଁ କେନ୍ତା ଗାନା ଗାଇଲି ଯେ ସେ ମତେ କହୁଛି। ହଁ। ଦିଦି, ଅଣ୍ଡା ଦେବ? ହଁ। ଅଣ୍ଡା ଦେମୁ ରେ ବାବୁ ଆମେ। ଆଶା ଠିକ୍ ରଖ ରେ ବାବୁ ତୁଇ। ହଁ। ଆସେ ବୋଲଛେ କି ନି ବାବୁ ବାହା। ହଁ। ତତେ ବାହାଘରେ ମୁଇଁ ଗଣନା ନାଇଁ କରବା। ହଁ। ଗଲା ଥର ବି ଆଇଥିଲା କାର୍ତ୍ତିକ ପୂର୍ଣ୍ଣମୀରେ, ସେ ଯେନ୍ ନାଚୁଥିଲା ଯାତ୍ରା ପେଣ୍ଡାଲରେ। ହଁ, ହଁ। ହେଟା ବି ତ ଗଣନା ନା କରି ଗଲି ଗଲୁ। ହଁ, ହଁ। ପୁରା ଗୁଟା ମୁଟା ଗଲି ଗଲୁ, ସରପଞ୍ଚ ଆଜ୍ଞା ଆଗେ ଅଛନ୍। ହଁ, ହଁ। ସକାଳ ଆଗେ। ମିଶ୍ର, କେନ୍ତି ଡାକଲ ଅନୁମାନଟେ କଲେ, ଧନ୍ୟ ତୁମକୁ ହୋ। ହଁ, ହଁ। ଏ କଳାକାର ଗାଁକେ ଇ ଡୁପ୍ଲିକେଟ ମାନକୁ କାହିଁ ଡାକୁଛ ତୁମେ ବୋଲୁଛେ। ହଁ, ହଁ। ଅଯଥା ଶବର ଲୀଳା ଦେଖି ଉସିନ୍ଦ୍ରା ହବ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ କୁଲିଆ କୁକୁର ଘିଚିବେ ତୋତେ, ଘିଚିବେ ତୋତେ। କୁଲିଆ କୁକୁର ଘିଚିବେ ତୋତେ, ଘିଚିବେ ତୋତେ। ସେଥିପାଇଁ ବାବୁ ବାହା ବୋଲୁଛେ। ହଁ। ଇତି ଅଲଗା ଜଣେ ଥିଲା। ହଁ। ତୁଇ ହଉଛୁ ଖୁଚା ଦିଆ ପହ୍ଲା। ହଁ। ହେତର ଲାଗି ବୋଲି ତ ମୁଇଁ ଆଇଲି। ହଁ। ନାଇଲେ ପୁରନ୍ଦରକେ ଧରିକିରି ମୁଇଁ ଦିଦି। ହଁ। ସୋର କରୁଛୁ କେ? ହଁ। କେନର କଥା? ହଁ। କୁଟା ସିଙ୍ଗାର କଥା। କୁଟା ସିଙ୍ଗାର। ପିଟି ପିଟି ଉଡ଼େଇ ନେଲା କାଇଁ? ସୋର ନାଇଁ କରବାର? ହଁ। କେନ୍ତା ଗେମ୍ ପ୍ଲାନ୍ କରୁଛୁ? ପୁରନ୍ଦରକେ ମୁଇଁ ଆନମି। ଇଟା ତ ମୋର ବାହାକେ। ହଁ। ହବୁ ନି କେ ଆନମି? ହଁ। ହେଲେ ଅବସ୍ଥା କେନ୍ତା କରୁଛି ସୋର କର ରେ ଛୁଆ। ହଁ। ଆମେ ନାଇଁ ଜାନବାର ରେ ବାବୁ, ଏକିନ୍ ବାବୁଲି ଆଇବା ତୋର ସାଙ୍ଗେ, ବାବୁଲି ସାଙ୍ଗେ କୀର୍ତ୍ତନ କରବ। ହଁ। ଆମେ ତ ବୁଢ଼ା ହେଇଗଲୁ ନା, ଆମେ କିଛି ନାଇଁ ଜାନୁ, ତୁଇ ଜାନଛୁ କି ନି? ଆରେ ଭଜୁ କିନା ରାମ ନାମରେ କୁମର, ଜପୁ କିନା ରାମ ନାମ। ଭଜୁ କିନା ରାମ ନାମରେ କୁମର, ଜପୁ କିନା ରାମ ନାମ। ଏ ଭଜି ନ ପାରିଲେ କ୍ରୂର ଚନ୍ଦ୍ରମାରେ ବାନ୍ଧି ନେବ କାଳ ଯମ। ଭଜି ନ ପାରିଲେ କ୍ରୂର ଚନ୍ଦ୍ରମାରେ ବାନ୍ଧି ନେବ କାଳ ଯମ। ଇ ପୁରନ୍ଦର ଥାପଡ଼ଟେ ହେଲେ ପକେଇ ପାରବୁ ତୁଇ? ହଁ। ତୋର ହାତ କିନ୍ଦରୁଛେ? ହଁ। ସିଧା ସିଧା ପିଟୁଛୁ। ସିଧା ସିଧା। ବଡ଼ ବଡ଼ କଥା କହୁଛୁ ଖାଲି। ହଁ। ତଲେ ବସି ଚୁପ ରହ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ମନ ମନରେ, ଆରେ ମୋ ପାଗଲା ମନ। ଏ ମନ ମନରେ, ଆରେ ମୋର ପାଗଲା ମନ। ଏ ମନ ମନରେ, ଆରେ ମୋର ପାଗଲା ମନ। ଏ ମନ ମନରେ, ଆରେ ମୋର ପାଗଲା ମନ। ଆରେ ଗୁଙ୍ଗୁ ନାଟିଆ ବୁଲା ଛୁଆକେ ଛାଡ଼ବ ଇଟା। ହଁ। କେତେ ବରଷ ହେଲା ବାହାର କଲୁ ଇଟାକେ ତୁଇ? ହଁ। ହେଟା କେନା କହେ ତତେ କହେନୁ। ହଁ। କାଣା ଜାନିଛେ ହେ? ହଁ। କେନ୍ ମଙ୍ଗଳ, ଦେଖ କେନ୍ତା ହଉଛେ ଦେଖ। ଇଟା କଲିଜାକେ ଭେଦଲା ନ ବାଗିର ଲାଗଲା। ଓ, ତୁଇ ଫୁକଲେ ବଇଁଶୀ। ହଁ। ଆର୍ ଆମରଟା ସିଟିବ। ସିଟି। ତୁଇ ପୁଇଲେ ପାଟି ଆର୍ ଆମରଟା ଭାଟି। ଭାଟି। क्या बात ରେ ବାବୁ ବାହା। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ସେହି କାଳ ଯମ ବଡ଼ ଦାରୁଣରେ ନ ଜାଣଇ ଦୁଃଖ ସୁଖ। ସେହି କାଳ ଯମ ବଡ଼ ଦାରୁଣରେ ନ ଜାଣଇ ଦୁଃଖ ସୁଖ। ଏ ବାଛି ନେବ କଣ୍ଟା ରଖିବ ପାଚିଲା ଦେବଟି ଦାରୁଣ ଦୁଃଖ। ବାଛି ନେବ କଣ୍ଟା ରଖିବ ପାଚିଲା ଦେବଟି ଦାରୁଣ ଦୁଃଖ। ବାଛି ନେବ କଣ୍ଟା ରଖିବ ପାଚିଲା ଦେବଟି ଦାରୁଣ ଦୁଃଖ। ହେଥିଲାଗି ହଁ। ମା କୁରୁ ଧନ ଜନ ଯୌବନ ଗର୍ବଂ ହରତି ନିଶାତ୍ କାଳ ସର୍ପଂ। ବେଶ। ମାୟାମୟ ମିଥ୍ମିଖୀଳଂ ହିତ୍ୱା। ହଁ। ବ୍ରହ୍ମପଦ ବିଶେଷତ୍ୱା। ହଁ। ହେତୋର ଛୁଆ ଟୁଣ ଭାଙ୍ଗବା। ହଁ। ଫେର କହିଲୁ ତଲେ ବସିକିରି। ଏ ମନ ମନରେ, ଆରେ ମୋର ପାଗଲା ମନ। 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 କେନ୍ ମହାଭାରତ, କେନ୍ ରାମାୟଣ, ହାତ ଭଲସେ ନା ପଡ଼ବାର, ମହାଭାରତ ରାମାୟଣ କରୁଛି। ହଁ। ଅ ଆ ନାଇଁ ଜାନବାର। ହଁ। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ହଁ। କାଁ କୀର୍ତ୍ତନ ଦେଖଉଛୁ ତୁଇ? ହଁ। ଇ ଫେର ମତେ କହୁଛି। ହଁ। ମୁଇଁ କେନ୍ତି କରି ଗାଉଛେଁ କି? ହଁ। ମୁଇଁ ପରେ ହେନ୍ତି ଗାଉଛେଁ। ଶ୍ରୀକୃଷ୍ଣ ପ୍ରେମରେ। ଆର୍ ତୁଇ କେନ୍ତା କହୁଛୁ ଦାଦା? ଛାଟ ଠିଆ ହବ ବହଲ। ହଁ। बोले प्रेम से राधे श्याम। बोले सियावर रामचंद्र की जय। କାଁ ବୋଲୁଛେ? କାଁ ବୋଲୁଛେ? ବିଷୟ କେନ୍ତା ଆସୁଛେ ମୋର ଭାଇ? ହଁ, ହଁ। ତମକୁ ଜଣା ନାହିଁ। ନାହିଁ। ବୁଝିଲ କି ନି? ହଁ, ହଁ। ତମର ଗୁରସିଆ ଦାଁତ ନାଇଁ ଭାଙ୍ଗବା ତେଲ୍। ନାଇଁ ଭାଙ୍ଗବା ତେଲ୍। ଭଲ କରି କୀର୍ତ୍ତନ ଶିଖ। ଶିଖ। ଅଷ୍ଟ କିଳାର ନାଁ କାଣା ବୋଲେ ଗଣପରେ କହୁଛ ହୋ? ହଁ, ହଁ। ହେଁ? ହଁ। ହିମଗିରି। ହଁ। ହିମ ବୋଲେ କାଣା? କାଣା? ହିମ ଅର୍ଥ ହଉଛେ ବରଫ। ହଁ। ବରଫର ଗିରି ଗୁଟେ ପାନି ଖୁତେ ଦିଆ ହେଇଥିଲା। ହଁ। ଓ। ହଁ। ତାପରେ ସେ ପଞ୍ଚବରାହୀ ଯେନ୍ଟା ମଙ୍ଗଳା ବୋଲି କହୁଛୁ, ପଞ୍ଚବରାହୀ କେନ୍ଟା ବୋଲେ ନି କେଁ? ହଁ। ପାଞ୍ଚାଳୀ, ପାଞ୍ଚାଳୀ। ଜଞ୍ଜାଳୀ, ଜଞ୍ଜାଳୀ। କମଳି। ପାଞ୍ଚାଳୀ ସେଠି କେନ୍ତେ ଆସଲା ବୋ? ଆରେ ପାଞ୍ଚାଳୀ ଗୁଟେ ମଙ୍ଗଳା। ପାଞ୍ଚାଳୀ ତ ଦ୍ରୌପଦୀ ନନ୍ଦନ ପାଞ୍ଚାଳୀ। ହଁ। ଭଲ କରି ଶିଖା ହେତାକେ ଦାମୁର ଛୁଆକେ। ହଁ। ବୋଲେ ପ୍ରେମ ସେ ରାଧେ ଶ୍ୟାମ। बोल सियावर रामचंद्र की ଜୟ। ଏ ବନ ମାଳିଆରେ ବନ ଫୁଲରେ ଶୋଭା। ବନ ମାଳିଆରେ ବନ ଫୁଲରେ ଶୋଭା। ବନ ମାଳିଆରେ ବନ ଫୁଲରେ ଶୋଭା। ରେ ବନ ଫୁଲ ଆଣି ବନ ମାଳିକୁ ଦେବା। ବନ ମାଳିଆରେ ବନ ଫୁଲରେ ଶୋଭା। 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 ବିଷୟ ହେଇଛେ କାଣା? କାଣା? ଇତାର ବିଷୟ ପଲେ ଗଲାନ କେନକେ ଜାନିଛୁ? କେନକେ? ସାଥୀ ଭାଇ ବଣିଜ କରି ଗଲେନ। ହଁ। ତତେ କିଛି ଜଣା ନା ରେ ମୋର ଭାଇ। ହଁ। ଓ ହୋ ହୋ ହୋ। ମୁଇଁ ବୋଇଲି, ଖେଚେଡ଼େ ଖେଚେଡ଼େ ମୋର ଭାଇକେ ବୋଇଲି, ହଁ। କାଁ ହେଲା ବୋ, ଆମେ କଲା ଆଉ। ହଁ, ହଁ। ମୋର ଭାଇ ଟିକେ ଗୁରା ଅଛି। ହଁ, ହଁ। ପାଉଡର ଟିକେ ମାଖି ହେଇଛୁ ବୋଇଲି, ଖେଚେଡ଼େ ଖେଚେଡ଼େ ମୋର ଭାଇଟା ବୋଇଲି। ହଁ। ଆତ ରେ ତ ବୁଆ। କାଏଁ ଖୁରପାତି ରେ। ଇବେ କେନ୍ତା ହଉଛେ ଦେଖ ରେ, ଦେଖ। ମାଣ୍ଡୁ ଫାଣ୍ଡୁ ମାରି ନେଇଛେ କାଁ ଜହ? ମିଶ୍ର? ମାଣ୍ଡୁ ସେବା କରି ନେଇଛ କେନ୍ତା? ଇଥି ଜାନବ ଯେ ଟ୍ୟାବଲେଟ କେନ୍ତା ରିଏକ୍ସନ କରୁଛେ ଯେ। ଏ ବିଲେ, ଆହା ଶୁଣିବ ପଣ୍ଡିତ ଜନ ଧୀରେ ଦେଇ ମନ। ବନ ମାଳିଆରେ ବନ ଫୁଲରେ ଶୋଭା। ବନ ମାଳିଆରେ ବନ ଫୁଲରେ ଶୋଭା। ଏ ବେଡ଼ା, କାହିଁ ଠନ୍ ଠନ୍, କାହିଁ ଠିନ୍ ଠିନ୍। ଠିନ୍ ଠିନ୍। ଆଚ୍ଛା, ହଁ। ହେତାକେ ତୁଇ ଗଣନା କରସୁ, ଝିଲପି ଯୁଡ଼େ ଲୋକ ହେ, ହେତାକେ ଗଣନା। ତୁଇ କାହିଁ କହୁଛୁ ଏନ୍ତା ଲୋକ? ବୋଲେ ପ୍ରେମ ସେ। ରାଧେ ଶ୍ୟାମ। ତ ବାବୁ, ହେଇଛେ କାଣା? କାଣା? ଯେତେବେଳେ ହଁ, ହଁ। ରାଣ୍ଡି ବ୍ରାହ୍ମଣୀର କଥା ଶୁନିକିରି, ହଁ। ଆଜି ସାଧବ ଝିଅ ତପୋଇ, ହଁ, ହଁ। ଯାଇକିରି ରୋଷଶାଳାରେ ମୁହଁ ମାଡ଼ିକି ଶୁଇଛି। ଶୁଇଛେ। ସଭେ ନୁରୁଛନ୍ ତପୋଇ କେନକେ ଗଲା? କେନକେ ଗଲା? କିହେ ନା ପାଇବାର। ହଁ। କାଁ ବୋଲୁଛନ୍? କାଁ ବୋଲୁଛନ୍? ପ୍ରଥମେ ବାବୁରେ ସାଧବ ଗଲା। ହଁ, ହଁ। କାଁ ବୋଲି କହୁଛେ? କାଁ ବୋଲି କହୁଛେ? ଆରେ ଭାଙ୍ଗିଥିଲେ ଗଢ଼ି ଦେବି। ଭାଙ୍ଗିଥିଲେ ଗଢ଼ି ଦେବି। ନ ଫୁଲା ମୁହଁ, ନ ଫୁଲା ମୁହଁ, ନ ଫୁଲା ମୁହଁ। ଏ ଧନ। ଆହା। ଆରେ କହିଦେ, କହିଦେ, ଧନରେ ମୋର ଗେହ୍ଲେଇ ଝିଅ। କହିଦେ, କହିଦେ, ଧନରେ ମୋର ଗେହ୍ଲେଇ ଝିଅ। ବାବୁ ବାହାକିଟା ଗୁଟେ, ଯେନକେ ପ୍ରୋଗ୍ରାମ ଦେଲେ ନାଇଁ କେଁ? ହଁ, ହଁ। ପୁରନ୍ଦରକେ ଫୋନ କର ତ ବୋଲୁଛେ। ଭାଙ୍ଗିଥିଲେ ଗଢ଼ି। ପୁରନ୍ଦରକେ ଫୋନ କର ବୋଲଛେ ବେଲେ କାଣା, ସେ ପୁରନ୍ଦରକେ ଗଣନା ନାଇଁ ନ? ହଁ, ସେଥିର୍ ଲାଗି। ସେଥିର୍ ଲାଗି ବୋ, ବଡ଼କି କାଲ ଯେନ୍ କଲା, ପୁରନ୍ଦର କହ ନା ଆଜ୍ଞା। ଗଣନା ନାଇଁ ନ ରେ ଭାଇ ବାହାକରେ। ରେ ଭାଙ୍ଗିଥିଲେ ଗଢ଼ି ଦେବି। ଭାଙ୍ଗିଥିଲେ ଗଢ଼ି ଦେବି। ଭାଙ୍ଗିଥିଲେ ଗଢ଼ି ଦେବି। ନ ଫୁଲା ମୁହଁ, ନ ଫୁଲା ମୁହଁ, ନ ଫୁଲା ମୁହଁ। ଏ ଧନ, ହଁ। ତୋର କାଣା ଉଣା ହେଇଛେ ମତେ କହ। କହ। ଭାଙ୍ଗିଥିଲେ ଗଢ଼ି ନେମି, ହଁ। ହଜିଥିଲେ ଖୁଜି ଆନମି, ହଁ। ଆର୍ ମୁହୁଁ ନାଇଁ ଫୁଲା। ହଁ। ରେ କହିଦେ, କହିଦେ। କହିଦେ, କହିଦେ, ଧନରେ ମୋର ଗେହ୍ଲେଇ ଝିଅ। ମୁଇଁ ବି ନି ଆଇଥିଲି ରେ ଭାଇ। ହଁ। ସରପଞ୍ଚ ଆଜ୍ଞାଙ୍କର ଲାଗି ଆଇଲି। ସରପଞ୍ଚ ଆଜ୍ଞା ଫୋନ କଲେ ବୋଲିକିରି। ଆଇଲୁ ଯେ ଠିକ୍ କଲୁ। ମୁଇଁ ହେଲେ କାଣା ତୋର ବାଘ ନାଇଁ ସେ ଭାଇ? ଜେନେରେଟର କେନ୍ତି ଷ୍ଟାର୍ଟ କରସନ୍ ଦେଖିଲୁ ତୁଇ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଫେର୍ କାଁ ବୋଲି କହୁଛେ? ଖାଇ ଦେ। ହେ, ଆର୍ ବେଲକେ ଗଲେ କିନି, ଇ ପାଲ ପୁଲା ସବ୍ ଫଟେଇ ବସବା। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ଏ ଧନ ରେ, ମୋ ସୁନା ରେ, ଧନ ରେ, ମୋ ସୁନା ରେ। ଖାଇବୁ। ନାଇଁ, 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 ନାଇଁ। ସାଡ଼େ ଯିବା ବେଲା। ହେଟା ତତେ କରୋନା ନାଇଁ ନା, ତତେ କାହେଲା ଦେମି ବେଲା। ହେଟା ପଙ୍କଜକେ ନାସା ହେଇଯାଇଛେ କି ନି? ଏ ତତେ ତୋଳି ଆଣି ଦେବି ଜହ୍ନରେ। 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 ଏ ଧନ, ହଁ, ହଁ। ତତେ ଜହ୍ନ ବୋଇଲେ ଜହ୍ନ ତୁଲି ଆଣିଦେମି। ହଁ, ହଁ। ସରଗନୁ ତାରା ତୁଲି ଆଣିଦେମି। ହଁ। ହେଲେ ତୁଇ ମୁହୁଁ ନା ଫୁଲା। ନା ଫୁଲା। ତୁଇ ଯଦି କଥା ନା କହେଲେ, ହଁ। ଆମର କାହାରିର୍ ମନ ହରସ ନାଇଁ ନ। ନାଇଁ ନ। ଏ ତୋ ହସ ମୁହଁକୁ ଦେଖି ଦେଖି ଧନ, ତୋ ହସ ମୁହଁକୁ ଦେଖି ଦେଖି ଧନ, ତୋ ହସ ମୁହଁକୁ ଦେଖି ଦେଖି ଧନ, ଦିନ ବିତି ଯାଉ ମୋର ରେ, ଧନ ରେ, ମୋ ସୁନା ରେ, ଧନ ରେ, ମୋ ସୁନା ରେ, ଆଣି ଦେବି ଜହ୍ନରେ, ତତେ ତୋଳି ଆଣି ଦେବି ଜହ୍ନରେ। ବାବୁରେ, ହଁ, ହଁ। ସାଧବ ଯେତେବେଲେ ବୁଝେଇକିରି କହେଲା, ହଁ। ସେ ମୁହଁ ନାଇଁ ଖୁଲଲା, ହଁ, ହଁ। ଲୁକି ଦେଇଛେ, କବାଟ ନାଇଁ ଖୁଲବାର। ହଁ, ହଁ। ତାପରେ ବାବୁରେ, ହଁ, ହଁ। ସାଧବାଣୀ ବାବୁରେ, ହଁ। ଶକୁନ୍ତଳା ସାଧବାଣୀ ଯାଇଛି। ହଁ। ଆର୍ କହୁଛେ, କହୁଛେ। ଏ ଧନ, ହଁ। ମୋର୍ ପାଖକେ ଟିକେ ଆ। ଆ। କାଁ ବୋଲୁଛେ? କାଁ ବୋଲୁଛେ? ଏ ଧନ ଆରେ ଆରେ, ଏ ଧନ ଆରେ ଆରେ, ଧନ ଆରେ ଆରେ, ଧନ ଆରେ ଆରେ। ବନେ ତାଲୁ ଝଡ଼ି ଗଲା ନ ବାଲ୍ ଗାଁ ବୋ। ଏନ୍ତା କରିନେଲେ ସବୁ ଝଡ଼ି ଯାଉଛି। ହେଟା କାହିଁ କହୁଛୁ ବୋ? ହେଟା ମାନେ କହବାର୍ କି ଜରୁରତ ନାଇଁ ନ। କେନ୍ତା ଜରୁରତ ନାଇଁ ନ? ହେ କୀର୍ତ୍ତନ ନାଇଁ ହେବାର ଆରୁ। ମିଛା କାଁ ହେଲା ମାନୁଛୁ ସିନା? କାଁ ବୋଲୁଛି? ସରପଞ୍ଚ ଆଜ୍ଞା, ଏତ୍କି ପଇସା ଦେଇକି କଲର କରିଲେ ମୋର୍ ମେଛାକେ ମାନୁଛୁ, ବାଲ୍କେ ନାଇଁ ମାନୁଛୁ। ଆର୍ ବାଲ୍ ଅଛେ ତ? ଅଛେ। ଜୁହାର କର, ଜୁହାର କର, ଜୁହାର କର। ଜୁହାର କର, ଆଶୀର୍ବାଦ ଦେମି, ଫେନ୍ ଗୁଟେ ଯୁଡ଼େ ହେବା। ଆଶୀର୍ବାଦ। କାଁ ବୋଲୁଛି? କାଁ ବୋଲୁଛେ? ଇହାଦେ ଟ୍ରେଣ୍ଡରେ ଚାଲିଛେ ଗୀତ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଧନ ଲୁକିଛୁ କେନ, ମୋର୍ ଧନ ଗଲା ରତନ, ମୋର୍ ଧନ ଗଲା ରତନ। ଆରେ ଧନ ଲୁକିଛୁ କେନ, ମୋର୍ ଧନ ଗଲା ରତନ, ମୋର୍ ଧନ ଗଲା ରତନ। ଏ ବାବୁ, ଟପା ଟିକେ ଦେ, ତାପରେ ଫେର୍ ପିଟିକିରି ବଜାବୁ। ହଁ। ହେଟା ଟପା ଜହ ବାଉଛେ, ଖୋଲ ବି ଜହ ବାଉଛେ। ଓ। ହାଁ? ପଇସା ଦେବୁ ବୋଇଲେ 400, 500। ହଁ। କର୍ମା। ହଁ। ହୁଁ। ହେଟା ଟିକେ। ପଇସା ଦେନେ ବୁଝି ଥରଟା। ଏ ବିଲେ, ଓ, କାଁ ବୋଲୁଛେ? କାଁ ବୋଲୁଛେ? ହେ ଧନ ଆରେ ଆରେ, ଧନ ଆରେ ଆରେ, ଧନ ଆରେ ଆରେ, ଧନ ଆରେ ଆରେ, ଆରେ ଆରେ, ଧନ ଆରେ ଆରେ। ଆରେ ଧନ ଲୁକିଛୁ କେନ, ମୋ ଧନ ଗଲା ରତନ, ମୋ ଧନ ଗଲା ରତନ। ଆରେ ଧନ ଲୁକିଛୁ କେନ, ମୋ ଧନ ଗଲା ରତନ, ମୋ ଧନ ଗଲା ରତନ। ଛିଡ଼େନ ପଡ଼ଲେ କେନ୍ତା ହେବା ଦେ? କାଁ ବୋଲୁଛେ? କାଁ ବୋଲୁଛେ? ଏ ପିଲେ। ଓ। ଆରେ ଆଖିର୍ ତରା ଜୀବନ ଜୀବନ, ମୋର୍ ଧନ ଗଲା ରତନ, ମୋର୍ ଧନ ଗଲା ରତନ, ଆଖିର୍ ତରା ଜୀବନ ଜୀବନ, ମୋର୍ ଧନ ଗଲା ରତନ, ମୋର୍ ଧନ ଗଲା ରତନ। ବାବୁରେ, କାଁ ବୋଲି କହୁଛେ? କାଁ ବୋଲି କହୁଛେ? ଆରେ ଗଲାର ହାର ଗେହ୍ଲେଇ ମୋର। ଗଲାର ହାର ଗେହ୍ଲେଇ ମୋର, ଗଲାର ହାର ଗେହ୍ଲେଇ ମୋର। ଲୁକୁ ଲୁଚାଲି ମୁଇଁ ଜାନି ଗଲି ନ। ଏ ଗେହ୍ଲେଇ, ଆହା। ମୋର୍ ଧନ ଗଲା ରତନ। ମୋର୍ ଧନ ଗଲା ରତନ। ଆରେ ଧନ ଲୁକି ଲୁକେ ନା। ମୋର୍ ଧନ ଗଲା ରତନ। ମୋର୍ ଧନ ଗଲା ରତନ। କଥା କହୁଥିମୁ, ହଁ। ସାଡେ ସୁଜା କଣା ହେତେ ଯାଉଥିମୁ। ହଁ। ମୁଲ୍ଲା ଯିବୁ, ଆମେ ଦେଖିଯିମୁ ତତେ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ପିଲେ, ଓ। ବୀରେନ୍ଦ୍ରୀ ନାମେ ସାନ ବହୁ, ତପୋଇର ପ୍ରିୟ ସେ ହୋ। ତପୋଇର ପ୍ରିୟ ସେ ହୋ, ତପୋଇର ପ୍ରିୟ ସେ ହୋ, ତପୋଇର ପ୍ରିୟ ସେ ହୋ, ତପୋଇର ପ୍ରିୟ ସେ ହୋ। ଆଜ୍ଞା, ଇନ ମୋର୍ ଭାଇକେ ଟିକେ ଅନୁରୋଧ କର୍ମା। ହଁ, ହଁ। ଯେହେତୁ ସମ୍ବଲପୁରୀ ଫଲପୁରୀ ବହୁତ ଫରମାଇଶ କରୁଥିଲେ, ବିଷୟ ଗାଇ ନା ପାରିଲି। ହଁ। ବୁଝଲୁ କି ନି? ହଁ। ତାକର କୀର୍ତ୍ତନ ତ ଆପଣମାନେ ଦେଖୁଛନ୍। ଯେନ୍ ବତରେ ପଲାଲେ ଲୋକ ଯେ, ହଁ, ହଁ। ଲାଗେ ଆମର ମା ବହେନ ମାନେ ବି ପଲାଲେ। ପଲେଇ ଗଲେ। ବୁଝଲୁ କି ନି? ଯେନ୍ ପ୍ରକାର କୀର୍ତ୍ତନ ଯେ। ପଲେଇ ଦେଇଥିଲେ ଭାଇ। ଜେନେରେଟର ଷ୍ଟାର୍ଟ କରି ବସଲେ। ବୋଇଲେ, ଆଚ୍ଛା। ହଁ, ହଁ। ତପୋଇ ବୋଲିକି ନାଁ ଦେଲେ କାଁ କରି? କାଁ କରି? ମଙ୍ଗଳା ପୁରାଣ ଯଦି ପଢିଛ ଭାଇ, ହଁ, ହଁ। ବିଶଦ ଭାବେ ବର୍ଣ୍ଣନା ଅଛେ, ହଁ, ହଁ। ଯେ ଆମର ବାବୁରେ ଗୋପୀନାଥ ଦାସ, ହଁ, ହଁ। ଯେନ୍ ଛୋଟିଆ ବହିଟା ଆମର ଭଉଣୀ ମାନେ ଯେନ୍ଟା ପଢୁଛନ୍, ପଢୁଛନ୍। ଓଷା କଥା, ହଁ, ହଁ। ଗୋପୀନାଥ ଦାସ ଲେଖିଲେ, ନୀଳେନ୍ଦ୍ରୀ ନାମେ ସାନ ବହୁ, ହଁ। ତପୋଇର ପ୍ରିୟ ସେ ବହୁ। ଆର୍ ଛଅ ବହର ନା କାଏଁ ନା? କାଏଁ ନା? ଯଦି ମଙ୍ଗଳା ପୁରାଣ ପଢିଛ ବୋଇଲେ। ହଁ। ତପୋଇ ବୋଲିକିରି ନା ମା ବୁଆ କାହିଁକି ଦେଲେ? ଦେଲେ। ତପୋଇର ଅର୍ଥ କାଣା? କାଣା? ହେ ହଉ। ହଁ। ଛେଳି ଚରେଇଛେ। ହଁ। ଅଲଗା କେନ୍ଟା ନାଇଁ ଚରେଇ ପାରିଥିତା କେଁ? ହଁ, ହଁ। କବି ଛେଳିକେ ଗୁଟେ ବାବୁରେ ସାଥୀ କଲେ କାହିଁକି? କାହିଁକି? ତାର କାରଣ ତତ୍ତ୍ୱଟା କାଣା? କାଣା? ବୁଝା ତ ତା, ଭଲ କରି ବୁଝା। ହଁ। ଏନ୍ତା କଥା ମାନେ ଆଲୋଚନା କର ରେ ଭାଇ। ହଁ, ହଁ। କଥା କହୁଛି। ହଁ। ତୁଇ ଏ ପୁରନ୍ଦର ଜହ ପାଇଗଲୁ। ହଁ। ମୁଇଁ କେବେ ସେନ ବି ତ ନାଚିଥିଲା ଯେନ୍ ଆଜ୍ଞା ସରପଞ୍ଚ ଆଜ୍ଞା। ଫେର୍ ଡାକବାଟା ବଡ଼ ହେବ। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ସରପଞ୍ଚ ଆଜ୍ଞା ଅଲଗା ଯୁଗୀପାଲିକେ କହମି ବୁଝଲେ। ପୁରନ୍ଦର କହନ ମଜା ଲାଗବା। ହଁ। ମୁଇଁ ଫେର୍ ଯିମି ଇଏ ବୁଝେ। ହଁ, ହଁ। ହେ ଭଗବାନ। ତ ବାବୁ? ହଁ, ହଁ। ବିୟର ପାଇବା କାଇଁ ରେ ଭାଇ? ଠିକ୍ କହୁଛୁ। ଥାଇ ଦେ, ଥାଇ ଦେ। ମଦ ବିୟର କଥା ତୁଇ ନା କହ। ହଁ, ହଁ। ତ ବାବୁ, ହଁ, ହଁ। ଏପରି ବାବୁରେ, ହଁ, ହଁ। ହେଇଛେ କାଣା? କାଣା? ଏ ବାବୁ, ଓ। ବିଧିର ବିଧାନ କଥା। ହଁ। ସେ କହିଛେ ତାର ମା ବୁଆକେ, ହଁ। ମତେ ଗୁଟେ ସୁବର୍ଣ୍ଣର ଚାନ୍ଦ ଦରକାର। ଦରକାର। ହେଇଛେ କାଣା? କାଣା? ହଁ, ହଁ। ଆରେ ବଣିଆ ଡାକିଣ ଦେଖ, ସେ ସାଧବ ଜାଣ। ସାଧବ ଜାଣ ଆହେ, ସେ ସାଧବ ଜାଣ, ସେ ସାଧବ ଜାଣ ଆହେ, ସେ ସାଧବ ଜାଣ। ଆରେ ସୁବର୍ଣ୍ଣର ଚାନ୍ଦ ଦେଖ, କରିଲା ଭିଆର। କରିଲା ଭିଆର ଆହେ, କରିଲା ଭିଆର, କରିଲା ଭିଆର ଆହେ, କରିଲା ଭିଆର। ବଣିଆ ଡାକିକିରି, ହଁ। ସାଧବ ବୋଲା, ଇଟା ଗୁଟେ କଥାରେ ମା। ହଁ। ଆମର କେତେ ଧନ ସମ୍ପତ୍ତି, ହଁ। ତୁଇ ଜାଣା ବଲବୁ ତାଣା ତିଆର କରିଦେମି। ତିଆର କରିଦେମୁ। ସୁବର୍ଣ୍ଣର ଚାନ୍ଦ ତିଆର କରୁଛେ। ହଁ। ଏ ସମୟରେ ହେଇଛେ କାଣା? କାଣା? ଆରେ ଅଧା ଚାନ୍ଦେ ସାଧବର ଗଲା ଯେ ଜୀବନ। ଗଲା ଯେ ଜୀବନ ଆହେ, ଗଲା ଯେ ଜୀବନ, ଗଲା ଯେ ଜୀବନ ଆହେ, ଗଲା ଯେ ଜୀବନ। 15 ଦିନରେ ଚାନ୍ଦ ଗଡ଼ଭାର୍ ଲାଗି କଣ୍ଟ ଦେଇଛେ। ହଁ। ଅଧା ଚାନ୍ଦ ତିଆର ହେଇଛେ। ହଁ। ତନବନ୍ତ ସାଧବର ପ୍ରାଣ ପଲେଇଗଲା। ପଲେଇଗଲା। ହଁ। ବାବୁରେ, ବିଧିର ବିଧାନ ବାବୁରେ କିଏ ଆନା କରବା? ହଁ। ଆରେ ପୁରା ଚାନ୍ଦରେ ସାଧବାଣୀ ହୋଇଲା ମରଣ। ହୋଇଲା ମରଣ ଆହେ, ହୋଇଲା ମରଣ, ହୋଇଲା ମରଣ ଆହେ, ହୋଇଲା ମରଣ। ଆଜି ତପୋଇ ମନେ ମନେ ଚିନ୍ତା କରୁଛେ, ହଁ। ଯେ ମୋର ମା ବୁଆ ଯେନ୍ ମରିଗଲେ, ହଁ। ମୋର୍ ଲାଗି ମରିଗଲେ। ହଁ, ହଁ। ମୁଇଁ ତାକନୁ ଏଡ଼େ ବଡ଼ ଗୁଟେ ଅଳିଟେ କଲି। ହଁ, ହଁ। ସୁନାର ଚାନ୍ଦ ତିଆର କରବାର୍ ଲାଗି। ହଁ। ଅଧା ଚାନ୍ଦରେ ମୋର୍ ବୁଆ ମରିଗଲା। ହଁ। ପୂର୍ଣ୍ଣ ଚାନ୍ଦ ହେଲା କି, ହଁ, ମୋର୍ ମା ମରିଗଲା। ମା ମରିଗଲା। ଆଜି ମା ବୁଆ ଛେଁଡ଼ ବାବୁରେ ହେଇଯାଇଛେ ସାଧବ ଝିଅ ତଅପୋଇ। ହଁ। ବାବୁରେ, ହଁ। ଆରେ ଏହିପରି କେତେ ଦିନ ବିତିଗଲା। ଏ ବୋଇତ ମେଲାଣି ସମୟ ହୋଇଲା ବହନ। ଏହିପରି କେତେ ଦିନ ବିତିଗଲା ଯା। ଆରେ ବୋଇତ ମେଲାଣି ସମୟ ଆସିଲା। ଯେନ୍ କଥା କହୁଥିଲ ଭାଇ, ହଁ, ହଁ। ସେ ସାତ ଭାୟାର କଥା। ହଁ, ହଁ। ବର୍ତ୍ତମାନ ସେ ସାତ ଭାୟା, ହଁ, ହଁ, ସମୁଦ୍ର ଗର୍ଭରେ ଲୀନ। ହଁ, ହଁ। ସେ ଜାଗାରେ, ହଁ, ହଁ, ସାଧବ ପୁଅମାନେ, ହଁ, ବାଣିଜ୍ୟ କରବାର ଲାଗି ବିଦେଶକେ ଯାଉଥିଲେ। ହଁ, ହଁ। ତ ବାବୁରେ, ହଁ, ହଁ, ମା ବୁଆ ତ ମରିଗଲେ। ହଁ, ହଁ। ବୁଝିଲୁ କି, ଖମାରି ହାଇ ମାରି ବସଲାନ କି। ହଁ, ହଁ। ତ ବାବୁ, ହଁ, ଆଜି ତଅପୋଇକେ ପାଖକେ ଡାକିରି କହିଛନ୍। ହଁ। କହିଛନ୍। ସାତ ଭାଉଜକେ, ହଁ, ମୋର୍ ଭଉଣୀ ତମକୁ ଲାଗଲା, ହଁ, ତାକେ ଉଲେ ଦୁଲେ ରଖିଥିବ। ହଁ। ଆମେ ସାଥୀ ଭାଇ, ହଁ, ବଣିଜ କରବାର ଲାଗି, ହଁ, ବିଦେଶକେ ଯାଉଛୁ। ଯାଉଛୁ। ଯଦି ଭାଇ ଫେର୍ ପ୍ରୋଗ୍ରାମ କରବ, ହଁ, ପିରିୟଡ଼ ଯଦି ପଡ଼ବା, ହଁ, କେନ୍ କେନ୍ ଦେଶ ବୁଲଲେ, ହଁ, କେତେ ବରଷ ରହେଲେ, ରହେଲେ। ତାରପରେ ବିଷୟ କାଁ କାଣା ହେଇଛେ ଗାଏବ। ହଁ। ଆର୍ ପ୍ରଶ୍ନ ଅଛେ, ନାମ ତଅପୋଇ ହେଲା କାଁ କରି? କାଁ କରି? ଗୁଟେ ବହୁର ନାମ ତ ନୀଳେନ୍ଦ୍ରୀ, ହଁ, ବାକି ଛଅ ବହୁର ନାମ କାଁ ନା? କାଁ ନା? ବାବୁରେ, ହଁ, ବଡ଼ ପୁଅର ନାଁ ଯେ ସୁମନ୍ତ, ହଁ, ବାକି ପୁଅମାନଙ୍କର ନାଁ କାଁ ନା? କାଁ ନା? ଯଦି ମଙ୍ଗଳା ପୁରାଣ ପଢ଼ିଛ ବୋଲେ ଜାନବ, ହଁ। ଛୋଟିଆ ବହିତି ନାଇନ। ବୋଲେ ପ୍ରେମ ସିଂ। ଏ ପିଲେ, ପିଲାମାନେ ବୋ, ମତେ ବାବୁ ବାହାକ ପଚରୁଥିଲା, ହଁ, ଯେ ମୁଇଁ ଅ ଆ ହର୍ସେଇ ବଜଉଛେଁ, ହଁ, ତାର କେନ୍ତା ଡରାଡୁରି ପୁରାଣ। ହଁ, ହଁ। ହୟ, ଯଦି ବଜେଇଥିତୁ, ହଁ, ସିଦ୍ଧିରାସ୍ତୁରୁ ବଜେଇଥିତୁ। ହଁ। ହଁ? ଛୁଆ ଯେନ୍ତା ଖୁଳି ଛିଆଁ ଯାସି, ହଁ, ହଁ, ସେନୁ ଷ୍ଟାର୍ଟ କରିଥିତୁ। ପହଲା ବେଲା କିନି ମୁଇଁ ଚାରି ଚରଣ ବଜାମି। ହଁ। କ, ଖ, ଗ, ଘ ଚାରଟା ବଜାମି। ଚାରଟା ବଜାମି। ହେନ୍ତି ନ ଡରାଡୁରି କହେନ୍ ଦେଖ ନା। ହଁ। ଅ ରୁ କ୍ଷ ତକ୍ ମୁଇଁ ବଜାମି। ବଜାମି। ଆରେ ତୁଣେ କହୁଛୁ ତୁଇ। ହଁ। ସିଦ୍ଧି ସନକ ବନ୍ଦେ କୃଷ୍ଣ ବୃନ୍ଦାବନ ବାସୀ। ବାସୀ। ଶେଷ କେକି ପୁଚ୍ଛ ବେଣୁ ବାଦ୍ୟ ଘୋଷି। ଘୋଷି। ଶୀଲ ସୁନ୍ଦର ନନ୍ଦ ନନ୍ଦନ ଜଗତ ବନ୍ଦନ ଧୂତ ଶ୍ରୀ। ଧୂତ ଶ୍ରୀ। ଶ୍ରୀ ନିକେତନ ସନ୍ତ ଚିନ୍ତନ ଭୁବନ ମୋହନ ବେଶ ଶ୍ରୀ। ବେଶ ଶ୍ରୀ। ହଉ ଭାଇ, ତୁଇ ଯଦି ଜହ ପୁରାଣ ଶାସ୍ତ୍ର ପଢ଼ିଛୁ, ହଁ, ଶ୍ରୀରୁ ବଜେଇ ଦିଦୁ। ହଁ। ମୁଇଁ ଧି ବଜେଇ ଦିଦି। ହଁ। ହେନ୍ତି ର ବଜେଇ ଦିଦୁ। ହଁ। ଇଟା ହେସି ବାହାଘରମାନଙ୍କର। ସିଦ୍ଧିରସ୍ତୁ। ଡରାଡୁରି ପାଇନ୍ ଯେଟା ପେଟ କରୁଛେ କି ନି? ହଁ। ସେ ପୁଆଲ ଚିହ୍ନା ଯେନ୍ଟା ଦେଇଛେ। ଦେଇଛେ। ଆରେ ପୁରନ୍ଦର ବାକେ ହେତି ଡରାବୁ ତୁଇ। ହଁ। ତତେ ଗୁଟେ ପ୍ରଶ୍ନ ପଚରିଥିଲି ମୁଇଁ। ହଁ। 22 ବାବଚ୍ଛ। ବାବଚ୍ଛ। କେନ୍ କେନ୍ଟା? କେନ୍ କେନ୍ଟା? ନା, ନା। ବତେଇକିରି ବଜାବୁ। ହଁ। ପାଗଲ ହଉଛୁ, ପୁରନ୍ଦର ବାକେ ଡରାମି ବୁଲଛୁ। ବଡ଼େ ପ୍ରେମ ସେ। ରାଧେ ଶ୍ୟାମ। ଇହାଦେ କରବୁ। ଚାଲିଛେ ଇହାଦେ। ହଁ। ଟ୍ରେଣ୍ଡରେ। ହଁ। ବୁଝିଲ କି ନି? ହଁ। ଆମର ଆଶିଷ କୁମ୍ଭାର ଗୀତଟେ। ହଁ, ହଁ। ତ କେନ୍ତା ଆସୁଛେ? କେନ୍ତା ଆସୁଛେ? ଏ ପିଲେ। ଓ। ପିଲାମାନେ ବୋ। ଓ। ଆରେ ମୁନୁ ଜୀବନ ପାନିର ଫୁକା ଫାଟି ଗଲେ ଗଲା। ମୁନୁ ଜୀବନ ପାନିର ଫୁକା ଫାଟି ଗଲେ ଗଲା। ଦେଖ, ଇଟା ବି ମନ ଚୈତନ୍ୟ ସମ୍ବାଦ। ହଁ, ହଁ। ଚେତା ପୁରୁଷ ମନକେ କହୁଛି। ହଁ, ହଁ। କାଁ ବୋଲିକିରି? କାଁ ବୋଲିକିରି? ରେ ବେଲ ଥାଉ ଥାଉ ହରିନାକେ କରିଥା ଜପା ମାଲା। ବେଲ ଥାଉ ଥାଉ ହରିନାକେ କରିଥା ଜପା ମାଲା। ଲା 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 ଲା। ଲା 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 ଲା। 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 ଏ ବାବୁ, ହଁ। ଲା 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 ଲା। ଲା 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 ଲା। ଲା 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 ଲା। ଲା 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 ରେ ମଣିଷ, ହଁ। ଏ କାମ କବାର କରି ଗଲା ତୋର ଦିନ। କାମ କବାର କରି ଗଲା ତୋର ଦିନ। କାମ କବାର କରି ଗଲା ତୋର ଦିନ। କାମ କବାର ସରି ପଲାସ ଦିନ। ଦିନେ ନାଇଁ କଲୁ ହରି ଭଜନ। ଦିନେ ନାଇଁ କଲୁ ହରି ଭଜନ। ଦିନେ ନାଇଁ କଲୁ ହରି ଭଜନ। ଆରେ ମୋର ପାଗଲା ମନ, କେତେ ହେସୁ ଛନ ଛନ। ଲାଲ ମନ୍ଦାର। ହଁ। ଚେତା ପୁରୁଷ। ହଁ, ହଁ। ସୁମନ କହୁଛେ କୁମନକେ। ହଁ। କେତେ କେତେ କାମ କବାର କରବୁ। କରବୁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଚାଲ ପଲାମା ମଥୁରା ବୃନ୍ଦାବନ, ସୀମାରେ ଶ୍ରୀ ହରି ନାମ। ଚାଲ, ମନରେ ଭକ୍ତି ଭାବ ଧରିକିରି ବୃନ୍ଦାବନ ଗୋପ ମଥୁରା ବୁଲମା। ହଁ। ଏ ମୁଡ଼ିଆ ଗୁଟେ ମାରମା, ତାର କରୁଣା ପାରମା। ଦିନ ରାତି ନାଚିଲେ ବି ତାର ନାମେ ଗାମା। ମୁଡ଼ିଆ ଗୁଟେ ମାରମା, ହଁ। କରୁଣା ପାରମା। ଦିନ ରାତି ନାଚିଲେ ବି ତାର ନାମେ ଗାମା। ହଁ। ମୁଡ଼ିଆ ଗୁଟେ ମାରମା, ତାର କରୁଣା ପାରମା। ଦିନ ରାତି ନାଚିଲେ ବି ତାର ନାମେ ଗାମା। ମନ ଭଜ ହରେ କୃଷ୍ଣ ନାମ। ଏ ମନ। ଆହା। ଆରେ ଚାଲ ପଲାମା ମଥୁରା ବୃନ୍ଦାବନ। ସୀମାରେ ଶ୍ରୀ ହରି ନାମ। ଅନ୍ତରା କାଁ ବୋଲୁଛେ? କାଁ ବୋଲୁଛେ? ଯଦି ବୃନ୍ଦାବନ ଯିମା ସେନ କାଁ କରମା? କାଁ କରମା? ଏ ଯମୁନାର ପାନି ଗାଧେମା, ବରଜ ଧୁଲା ମାଖେମା। କାଟି ମାୟା ଜାଲ, ସଂସାର ଜଞ୍ଜାଲ, ରାଧେ ରାଧେ ବୋଲୁଥିମା। ମାୟା କାଟିକିରି, ହଁ। ରାଧେ ରାଧେ ବୋଲମା, ହଁ। ଆରେ ମୁଡ଼ିଆ ଗୁଟେ ମାରମା, ତା କରୁଣା ପାରମା, ଦିନ ରାତି ନାଚି ଦେଖି ତାର ନାଚେ ଗାମା। ମୁଡ଼ିଆ ଗୁଟେ ମାରମା, ତା କରୁଣା ପାରମା, ଦିନ ରାତି ନାଚି ଦେଖି ତାର ନାଚେ ଗାମା। ମନ ଭଜ ହରେ କୃଷ୍ଣ ନାମ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଚାଲ ପଲାମା ମଥୁରା ବୃନ୍ଦାବନ ସେନ ସୀମାରେ ଶ୍ରୀ ହରି ନାମ। କୁଜନ ଲୋକଙ୍କୁ ସୁଜନ ନ ଲୁଚେ, ମୂର୍ଖକୁ ନ ରୁଚେ ବେଦ। ବିଟପୀ ନାରୀକୁ ପତି ନ ରୁଚଇ, ରମ୍ଭା କି ଜାଣେ କୁଳ ସ୍ୱାଦ। ହଏ ବୋ ପିଲେ। ଯେ ଆଜ୍ଞା ସମ୍ମାନ ଦେବା, ଆମର ପଣକି ଟଲିଆ ଦଦାକେ ଭଲ୍ ନାଇଁ ଲାଗେ ସେଟା। ମୁଇଁ କେତେବେଲେ ତୁଇ ତା କରୁଥିଲି ମୋର ଦଦା, ମତେ ଇସ୍କୁଲକେ ପଢ଼ି ଯିବ ବଏଲ, ମୁଇଁ ଅଣ୍ଡା ଦେବ ବଏଲି। କାଁ ଭୁଲଟେ କଲି? ମତେ କହୁଛନ୍, ତୁଇ ଗୁଟେ ଗାହକ ନୁହେଁ, ନୁହେଁ। ତୁଇ କାଣା ଜାନଛୁ? ଇତି ଆର୍ଥିଂ ଆଉଛେ ରେ। ତୁଇ ମୋର ସମକକ୍ଷର ଗାହକ ନୁହେଁ ସେ। ତମକେ ତୁଇ ତା ମୁଇଁ କେତେବେଲେ କଲି ହୋ? ଯେ ଏଡ଼େ ତୁର ରିସ୍ମି ହଉଛ ତମେ? ତୁଇ କେତେ ଗର୍ବ କରୁଛୁ ରେ ପଡ଼କି ଟଲିଆ। ହଁ। ହଁ, ମତେ ବୋଲଛେ ଆମର ସରପଞ୍ଚ ଆଜ୍ଞା ପାର୍ଟି ଡାକି ନାଇଁ ଜାନଲି। ନାଇଁ ଜାନଲି। ଆର ବର୍ଷ ଆମକୁ ନାଇଁ ଡାକବ, ଇତାକେ ଡାକବ। ହଁ। ଇତା କାଁ ବୋଲୁଛେ? ଆରେ ତନ୍ନା ନା, ତନ୍ନା ନା ନା, ତନ୍ନା ନା, ତନ୍ନା ନା ନା, ତନ୍ନା ନା, ତନ୍ନା ନା ନା, ତନ୍ନା ନା ନା ନା, ତନ୍ନା ନା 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 ନା, ତନ୍ନା ନା, ତନ୍ନା ନା ନା, ତନ୍ନା ନା, ତନ୍ନା ନା ନା, ତନ୍ନା ନା ନା ନା। ଏ ଭିଲେ। ଓ। ଗୁଟେ ବାଧ୍ୟ ବଜାମି। ହଁ, ବଜ। 22 ପାବଚ୍ଛ ଯେନ୍ ଅଛେ। ହଁ। ପ୍ରଥମ ପାବଚ୍ଛରେ ରହେସନ୍ ତିପ୍ରା। ପ୍ରଥମ ପାବଚ୍ଛରେ ରହେସନ୍ ତିପ୍ରା। ହଁ। 2 ନମ୍ବର ପାବଚ୍ଛ ତାଇ ବଜେଇ ବଲ। ହଁ, ହଁ, ହଁ। ଏ ଭିଲେ, ଆରେ ତନ୍ନା ନା, ତନ୍ନା ନା ନା, ତନ୍ନା ନା, ତନ୍ନା ନା ନା, ତନ୍ନା ନା, ତନ୍ନା ନା ନା, ତନ୍ନା ନା ନା ନା, ତନ୍ନା ନା, ତନ୍ନା ନା ନା, ତନ୍ନା ନା, ତନ୍ନା ନା ନା, ତନ୍ନା ନା, ତନ୍ନା ନା ନା, ତନ୍ନା ନା ନା ନା। ଏ ଲିକିରି ଝିକିରି ଡାଲପୁରିଆ, ମନ କେ ପରଫୁଲ କିଚରି ମି। ଏଟା କିଏ ଗାଇଛେ ଜାଣିଛୁ? ଆମର ଭିନକାର। ସର୍ବେଶ୍ୱର ଭୋଇ। ସର୍ବେଶ୍ୱର ଭୋଇ। କିଏ ଲେଖିଛେ ଜାଣିଛୁ? କିଏ ଲେଖିଛେ? ଆମର ଭିନକାର। କିଏ ସେଟା? ହେ ଲିକିରି ଝିକିରି ଡାଲପୁରିଆ, ମନ କେ ପ୍ରଫୁଲ୍ଲ, କିଚରି ମିଚରି ବାଉଲି ବାଲିଆ, ମନ କେ ପ୍ରଫୁଲ୍ଲ। ଆରେ, ହଁ, ହଁ। 5 ବର୍ଷ କି 6 ବର୍ଷ ଥରେ ଭେଟ ପଡ଼ବା ପୁରନ୍ଦର ବାଘ ମୋର୍ ସାଙ୍ଗେ। ଫେର୍ ଆମର୍ ସରପଞ୍ଚ ଆଜ୍ଞାକେ ବୋଲୁଛେ, ମୁଇଁ ସେନ କେନ୍ତା ଜହର ଲୋଟ ପାଇଥିଲି, ତୋର ମୈଶାସୁରକେ କେନ୍ତା ସେନ ଆଜି ନା ଆନଲୁ ବୋ ସେ କସୁରପଲିଆକେ? କାହିଁ ଗଲା ସେ? ବୁଝଲୁ କି ନି? ବଏଲେ ଇ ଫଟା ମୁଡ଼ା ନୁ ଯେନ୍ ନାଚମା, ଫେର୍ ପୁରନ୍ଦର ଆସବା ହେନକେ ବାଗିର୍ ଲାଗୁଛେ। ବୁଝଲୁ କି ନି? ଆମର ମା ମାଉସୀ ମାନେ ଯେତେ ଲୋକ୍ ଥିଲେ ପରେ ଆମର ଲାଗି ସବ୍ ପଲେଇ ଗଲେ। ଶୁନ୍ ତ ପିଲା। କଲାର ଜୀବନ କେତେ ଯେ କଷଣ, କେତେ ମମତାର ମୂଲ। ମୂଲ। କେବେ ପାଏ ଗାଲି, କେବେ ପାଏ ତାଲି, କେବେ ପୁଣି ଫୁଲ ହାର। ହାର। ଆମେ ଆମର କାମ କରମା। ହଁ। ଆମର ଆଜ୍ଞା ମାନେ ବୋଧ ହୁଏ ଆମକୁ ପସନ୍ଦ ବି ନା କରବେ। ହଁ। ସେଟା ଆମର କାମ ନୁହେଁସେ ଆଜ୍ଞା। ଆମକୁ ବାହାନି ବି ନେବେ, ବାବୁ ବାହାକ ବଜେଇ ନାଇଁ ଜାନଲା ବଲବେ। ହଁ। ଥିଲେ କେତେ କେତେ ଅମିତ ତେଜସ୍ୱୀ ବସୁନ୍ଧରା ପତି ମାନେ। ମାନେ। କେଡ଼େ କେଡ଼େ କଳାକାର ଗଲେନ, ଇ ମାଟି ସରିଗଲେନ ଆଜ୍ଞା। ହଁ। ବାଧ୍ୟ ପସନ୍ଦ କରବ ବୋଲେ ତ ମନ ଏଇଟା। ବୁଝଲ କି ନି? କାଁ ହେଲା, ଆମେ ଯେତ୍କି ଜାନିଛୁ କରୁଛୁ ଭାଇ। ତୋର ହିସାବେ ତୁଇ ଗୁଟେ ବଡ଼ କଳାକାରଟେ, ଆମେ ଛୋଟ ହେ। କିନ୍ତୁ ଆମେ ତ ଆମର କାମ କରୁଛୁ। ଆମର ଆଜ୍ଞା ମାନେ ଯଦି ବାହାନିଲେ ବୋଲେ ହେତି ଦୁଖମନା ହେଲେ ହେବା ହୋ ଆଜ୍ଞା? କାଁ ହେଲା, ଆମେ ନାଇଁ ଜାନଲୁ ଯେ ବାହାନିଲ। ଆମେ ନାଇଁ ଜାନଲୁ ଯେ ଆପଣ ମାନେ ବାହାନିଲେ ଯେ ସେ ବାବୁ ବାହାକ ବଜେଇ ନାଇଁ ଜାନଲା ବୋ। ସେ ପୁରନ୍ଦରର ବାହାକର ହାତ ଗୁଟା ଗୁଟା ପଡୁଥିଲା। ଆର୍ ସେ ପଣକି ଟାଲରଟା ପୁରା ମଲଦ୍ୱାର ଆଏ ବଲବି। ବୋଇଲେ ହେତି ଦୁଖମନା ହେମା ଆଜ୍ଞା? କିଛି ନାଇଁ। ତୋରଟା ଏକ ନମ୍ବର ହଉଛେ। କିନ୍ତୁ ଗୁଟେ କଥା, ତାରଟା ଚଲୁଛେ କେନ୍ତା କହ? ମାସକ ଗୁଟେ ପ୍ରୋଗ୍ରାମ। ହେତି ତାର ଔଷଧ କହେଲେ ନା ସରି। ମେଣ୍ଡା ଯିବା ରେ। ଯିବା। ଏ ବିଲେ, ଆରେ ଗୁଞ୍ଜରୁ ଗୁଞ୍ଜା ରାଇଜ ରଜା, ପାନି ପରା ନିର୍ମଲ, ପିଞ୍ଜରି ପିଞ୍ଜା ମନକେ ବୁଝା, ରସିକିଆ ନିର୍ମଲ। ମୁଇଁ ଛୋଟେ ଗାହକ ମୋର ଦଦା, ତମେ ଗୁଟେ କାମ କର, ତମେ ବଡ଼ ଗାହକ କିନି, ବଡ଼ ମଣିଷ ମାନଙ୍କର ସାଙ୍ଗେ ନାଚ ତ, ବଡ଼େ ବଡ଼େ ଗାହକ ସେଟା। କାଁ ବୋଲୁଛେ? ଆରେ ସକାଲୁ ଉଠବୁ ଝଟ କରି, ଆରେ ସରକା ମାଜବୁ ଫଟ କରି। ସକାଲୁ ଉଠବୁ ଝଟ କରି, ସରକା ମାଜବୁ ଫଟ କରି। କନା ଗାଧି ବୁଡ଼ି ଯିବୁ ଝଟ କରି, କନା ରାନ୍ଧବୁ ଦନରେ କଟ କରି। ଗାଧି ବୁଡ଼ି ଯିବୁ ଝଟ କରି, ରାନ୍ଧବୁ ଦନରେ କଟ କରି। ହଁ ନା। ଆରେ ତନ୍ନା ନା ହା ତନ୍ନା ନା ନା, ତନ୍ନା ନା ହା ତନ୍ନା ନା ନା, ତନ୍ନା ନା ହା ତନ୍ନା ନା ନା, ତନ୍ନା ନା ନା ନା। ତନ୍ନା ନା, ତନ୍ନା ନା ନା, ତନ୍ନା ନା, ତନ୍ନା ନା ନା, ତନ୍ନା ନା, ତନ୍ନା ନା ନା, ତନ୍ନା ନା ନା ନା। ତନ୍ନା ନା, ତନ୍ନା ନା ନା, ତନ୍ନା ନା, ତନ୍ନା ନା, ତନ୍ନା ନା, ତନ୍ନା ନା ନା, ତନ୍ନା ନା ନା ନା। ତନ୍ନା ନା, ତନ୍ନା ନା ନା, ତନ୍ନା ନା, ତନ୍ନା ନା, ତନ୍ନା ନା, ତନ୍ନା ନା ନା, ତନ୍ନା ନା ନା ନା। ଧର ବାଦ୍ୟ ବଜା ବଲା ଆର୍ 5 ମିନିଟ୍ ରହେଲା। ଆର୍ କାଣା ବାଦ୍ୟ? ନା ବଜା। ଏ ବିଲେ। ଏ ବିଲେ। ହଁ। ନଶ୍ଚ କୃତ୍ୟ କୃଶ୍ଚ ଧେନି ଧେଇ। ଧେନି ଧେଇ। ନୃତ୍ତା କୃତ୍ତା ତାରିଣୀ ଦେଖିଲା ନଟନ ଥେଇ। ଥେଇ। କ୍ରୀଡ଼ଂ କୋଟି କୃତାତି ରଙ୍ଗେ। କ୍ରୀଡ଼ଂ କୋଟି କୃତାତି ରଙ୍ଗେ। ତିରଙ୍ଗେ। କ୍ରୀଡ଼ଂ କୋଟି କୃତାତି ରଙ୍ଗେ। ତିରଙ୍ଗେ। କ୍ରୀଡ଼ଂ କୋଟି କୃତାତି ତିରଙ୍ଗେ। ତାରିଣୀ ଦେଖିଲା, ତାରିଣୀ ଦେଖିଲା ମୃଦଙ୍ଗ ବାଜେ। ବାଜେ। ଇତି ତୀବ୍ରା ପ୍ରଥମ ପାବଚ୍ଛେ। ପାବଚ୍ଛେ। ଇତି ତୀବ୍ରା ପ୍ରଥମ ପାବଚ୍ଛେ। ପାବଚ୍ଛେ। ପହଲା ହେଲା ତୀବ୍ରା। ଆସୁ। ତାପରେ କେନ୍ ଦେବୀ ଯେ ଆଲୋଚନା କର। ହଁ, ହଁ, ହଁ। କେନ୍ତା ଅଛେ? ହଁ, ହଁ। ହଉ ରେ ହଉ। ଯିଏ ଯାହାର ଘରକେ ପଲେଇ ଯିବା। ହଉ ରେ ହଉ, ହଉ ରେ ହଉ। ମା ବୁହେନ ମାନେ, ଦଦା ଭାଇ ମାନେ। ମା ବହେନ ମାନେ, ଦଦା ଭାଇ ମାନେ। ସବୁ ଦିନର ଲାଗି ସତେ ମନେ ପଡ଼ବ ହୋ। ଜୋର ସୋର ଖୁଜା ଲାଗବା ରେ, ସମଲେଇ ଚୁଆଁ ୟାଦ ଆଏବା। ଜୋର ସୋର ଖୁଜା ଲାଗବା ରେ, ସମଲେଇ ଚୁଆଁ ୟାଦ ଆଏବା। ଜୋର ସୋର ଖୁଜା ଲାଗବା ରେ, ସମଲେଇ ଚୁଆଁ ୟାଦ ଆଏବା। ହେ ବୋ ପିଲେ। ହଁ। ସମୟ କମ୍। ହଁ। ଆମର ପାଖେ ସମୟ ତ ନାଇଁ। ହଁ। ଭକ୍ତି ଗୀତ ଗୁଟେ ଗୁଟେ ଦେମା। ହଁ, ହଁ। କାଁ ବୋଲୁଛି? କାଁ ବୋଲୁଛି? ବିଲକୁଲ ନାଇଁ। ହଁ, ଇଟା ଟିକେ ଖେଲ ଖେଚଡ଼ ଲାଗି ଦଉଛୁଁ, ଫେର୍ ଆନି ଏକେ ଗଲେ, ଫେର୍ ଏକେ ନା ହେମା କେଁ? ନା, ନାଇଁ, ହେନ୍ତା କିଛି ନାଇଁ ସେ। ଏ ପିଲେ। ବଦଲାଇ ଦିଅ ତୁମ ଦୀନ ବନ୍ଧୁ ନାମକୁ, ବଦଲାଇ ଦିଅ ତୁମ ଦୀନ ବନ୍ଧୁ ନାମକୁ। ଆମର ଆଜ୍ଞା ଅପେରା ଡାନ୍ସ ଟିକିନ୍ ନା କାଟିନ ଯେ ହେଟା କହୁଛେ ବୋଲେ ମାହାଲିଆ। ଦୀନ ବନ୍ଧୁ ନାମ ପ୍ରଭୁ ନୁହେଁ କେଉଁ କାମକୁ। ଓ ମାମୁଁ, ହେଟା ଦୀନ ବନ୍ଧୁ ନାମ ପ୍ରଭୁ କିଏ ଦେଖବା? ନୁହେଁ କେଉଁ କାମକୁ। ବଦଳାଇ ଦିଅ ତୁମ ଦୀନ ବନ୍ଧୁ ନାମକୁ, ବଦଳାଇ ଦିଅ ତୁମ ଦୀନ ବନ୍ଧୁ ନାମକୁ, ଦୀନ ବନ୍ଧୁ ନାମ ପ୍ରଭୁ ନୁହେଁ କେଉଁ କାମକୁ। ଦୀନ ବନ୍ଧୁ ନାମ ପ୍ରଭୁ ନୁହେଁ କେଉଁ କାମକୁ। ବଦଳାଇ ଦିଅ ତୁମ ଦୀନ ବନ୍ଧୁ ନାମକୁ, ବଦଳାଇ ଦିଅ ପ୍ରଭୁ ଦୀନ ବନ୍ଧୁ ନାମକୁ। ବଦଳାଇ ଦିଅ ତୁମ ଦୀନ ବନ୍ଧୁ ନାମକୁ। ଦୀନ ବନ୍ଧୁ ନାମ ପ୍ରଭୁ ନୁହେଁ କେଉଁ କାମକୁ। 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 ହଁ। ମୋର୍ ପୁରନ୍ଦର ଦାଦାକେ, ହଁ। ଆମେ ଦୁଇ ଭାଇ ଇଟା 2 ବରଷ ନାଚଲୁ। ହଁ। ଆମର୍ ସରପଞ୍ଚ ଆଜ୍ଞା ବି ଅଛନ୍, ଆମର୍ କାହ୍ନା ଭାଇ ବି ଅଛନ୍। ହଁ। ପୁରନ୍ଦର ଭାଇ, ଦଦା ମୃଦଙ୍ଗ ତଲେ ଥୁଆ ହେଇଥିବା, ଖନକେ ଉଲେଇକରି ବଜାବାର୍ ତକ୍ କେତେଟା ମନ୍ତ୍ର ପଢ଼ା ଯାଏସି। ପ୍ରଥମରେ ମୃଦଙ୍ଗକୁ ସ୍କନ୍ଧରେ ବହିବ। ଏ ବାବୁ, ଦ୍ୱିତୀୟରେ ମୃଦଙ୍ଗକୁ ସ୍କନ୍ଧରେ ବହିବ। ତୃତୀୟରେ ବିଘ୍ନରାଜ ଚିତ୍ତରେ ସୁମରି। ଚତୁର୍ଥରେ ବଜାଇବ ଯୁଗ୍ମ ହସ୍ତେ ଧରି। ପଞ୍ଚମରେ ପଞ୍ଚଆତ୍ମା ସ୍ମରଣ କରିବ। ଷଷ୍ଠମରେ ଗୌର ହରି ବୋଲି ଜଣାଇବ। ହେ, ସପ୍ତମରେ ବଜାଇବ ସପ୍ତସ୍ୱର ଧରି। ଧରି। ନମୋ ଶ୍ରୀକୃଷ୍ଣ ଚୈତନ୍ୟ ମନରେ ସୁମରି। ସୁମରି। ଏହି ନିୟମ ନ ଜାଣି ଯେ ମୃଦଙ୍ଗ ବଜାଏ, ବଜାଏ। ତାର ସମାନରେ ପାପୀ ତ୍ରିଭୁବନେ ନୁହେଁ। ନୁହେଁ। ଇଟା ତ ଗଲା ଗୁଟେ ମୃଦଙ୍ଗର ବାଦ୍ୟ। ଆହା। ଦଦା, ଅତକା କିଛି କଥା ନା ପଚାରେ, ଆମର ସଭାର ଆଜ୍ଞା ମାନେ ଜାନି ପାରବେ କି ଆଜ୍ଞା ମାନେ ନାଇଁ ଜାନି ପାରବେ, ସେଟା ଅଲଗା କଥା। ମୃଦଙ୍ଗ ଯେନ୍ ତଲେ ଥୁଆ ହେଇଥିବା, ପହେଲା ଗୁଟେ ମନ୍ତ୍ର ପଢ଼ସନ୍ ଯେ ପହେଲା ଯେନ୍ ଖନ୍‌କେ ଧରିକିରି ବୁଲାସନ୍, ଗୁଟେ ମନ୍ତ୍ର ପଢ଼ସନ୍। ତାରପରେ ଖନେ ଯେନ୍ ଉଲାସନ୍, ସେଟା ଗୁଟେ ମନ୍ତ୍ର ପଢ଼ସନ୍। ତାରପରେ ଆମେ ବଜାଲେ ଗୁଟେ ଦୋଷ ଲାଗୁଛେ, ଏ ମୃଦଙ୍ଗକେ ଶୁଦ୍ଧତା କରସନ୍। ତ ଇଟା ମନ୍ତ୍ର ମାନେ କେତେଟା ପଢ଼ବାର ବିଧି ଅଛେ। ଅଛେ। ଆମର ଦଦା ଟିକେ, ଆମର ତ ଯେହେତୁ ବଡ଼ ଲୋକ, ଅ ନୁ କ୍ଷ ତକ୍ ଯେନ୍ ପଚରିଥିଲି। ଇଟାକୁ ଆମେ କେତେବେଲେ ଛୁଆ ପାଟି ବୋଇଲୁ ହୋ? ହଁ। ଭାଇ, ତୋତେ ମୁଇଁ କେତେବେଲେ, ହଁ, ତୁଇ ମୋର ଯୁକ୍ତା ଯୁକ୍ତ ପାଟି ନୁହେଁ ସେ ବୋଇଲି କହ ତ? ହଁ। ମୁଇଁ ବୋଇଲି, ଭଲ୍ କରି ଶିକ୍ଷା ନେଇକିରି ଆ। ହଁ। ଆଜକେ କିଛି ନା ହେଲେ 5-6 ବରଷ ହେଲା ବାହାରଲୁ ନା ଭାଇ। ହଁ। ଇହାଦେ ତ ମୁଇଁ ତିନ୍ ଚାରଟା କଥା ତୋତେ କହିଥିଲି। ହଁ। ଗୁଟେ ଅଧାର ଉତ୍ତର ଦେଲୁ କାଁ କହ ତୁଇ? କିଛି। ପୁରନ୍ଦର ବାହାକ ବଜେଇ ନାଇଁ ଜାନସି ବେଲେ। ହଁ। ଲୋକ୍ ବିଶ୍ୱାସ କରବେ। ହଁ। ବାବୁ ବାହାକ ବଜେଇ ଜାନସି। ହଁ। ଆର୍ ପୁରନ୍ଦର ବାହାକ ବଜେଇ ନାଇଁ ଜାନଲି ବୋଲି ବାବୁ ବାହାକ ଡିଙ୍ଗରା ପିଟଲେ ହେଲେ ତୋର ଗାଁ ଲୋକ୍ ତତେ ପିଟବେ। ହଁ। ବାବୁରେ, ହଁ, ଆଜି ସାତ ଭାଇ, ହଁ, ବାଣିଜ୍ୟ କରି ଯାଉଛନ୍। ଯାଉଛନ୍। ଆମର ଭାଇ ସେଥିର୍ ପଦେ ବି ନା ଗାଇଲେ। ହଁ। ପ୍ରଶ୍ନ ତ ନା କହେଲ ଭାଇ। ହଁ। ପଦେ ବି ନା ଗାଇଲ। ହଁ। କିଏ କାଣା ମାଗୁଛେ? ହଁ। ମାଗୁଛେ। ଆରେ କେ ବୋଲଇ ମତେ ସୁବର୍ଣ୍ଣ କଙ୍କଣ ନାଗର ହେ ଦେବ ଆଣି। କେ ବୋଲଇ ମତେ ଗଳା ରତ୍ନ ହାର ନାଗର ହେ ଦେବ ଆଣି। ହେ ଲାରେ ଲାରେ ଲାରେ, ଲାରେ ଲାରେ ଲାରେ, ଯେତେବେଲେ କି, ହଁ, ହଁ। ବାବୁରେ, ତଅପୋଇ ନିକେ ଗଲେ। ହଁ। କିଏ ବୋଲଛେ ମତେ ହାତର ଚୁଡ଼ି ଆନିଦେବ। ହଁ, ହଁ। କିଏ ବୋଲଛେ ମତେ ପାୟଜଲ ଆନିଦେବ। ହଁ। ତଅପୋଇକେ ପଚରାଲେ। ହଁ। ତଅପୋଇକେ ପଚରାଲେ। ହଁ, ହଁ। ଲୋ ସାଧବ ଝିଅ ତଅପୋଇ। ହଁ। ଲୋ ସୁନା ଭଉଣୀ। ହଁ। ତୋର ଲାଗି ଆମେ ବିଦେଶରୁ କାଣା ଆନିଦେମୁ? କାଣା ଆନିଦେମୁ? କାଁ ବୋଲଛେ? କାଁ ବୋଲଛେ? ଆରେ ତଅପୋଇ ବୋଲେ ଶୁଣ ଭାଇମାନେ, ଥିବି ତୁମ ବାଟ ଚାହିଁ। ଫେରିଲା ବେଳକୁ ଆଣିଦେବ ମତେ ସୁନାର ହୀରା କଣ୍ଢେଇ, ସୁନ୍ଦର ହୀରା କଣ୍ଢେଇ, ଓ ସୁଜନ, ସୁନାର ହୀରା କଣ୍ଢେଇ, ସୁନାର ହୀରା କଣ୍ଢେଇ, ଓ ସୁଜନ, ସୁନାର ହୀରା କଣ୍ଢେଇ। ତଅପୋଇ ବୋଲୁଛେ। ହଁ। ଏ ଭାଇମାନେ, ହଁ, ହଁ। ତୁମର ଫିରବାର ବାଟକେ ମୁଇଁ ଜଗିଥିମି। ହଁ। ମତେ ଆଇଲା ବେଳକେ ଗୁଟେ ହୀରାର କଣ୍ଢେଇ ଆଣିଦେବ। ଆଣିଦେବ। ତୁମେ ଆନିଦିଅ କି ନାଇଁ ଦିଅ। ହଁ। ହେଲେ ତୁମେ ଭଲେ ଭଲେ ଘରକେ ଫିରି ଆସବ। ଫିରି ଆସବ। ତାପରେ ଭାଇମାନେ ବାଣିଜ୍ୟ କରି ଯାଇଛନ୍। ହଁ। ହେଁ? ତୁଇ କାଣା ବଜାବୁ ବୋ? ହଁ, ବଜାବୁ ନାଇଁ? କେନ୍ତି ନା ବଜାବୁ? ତ ବାବୁ, ହଁ, ହଁ। ଭାଇମାନେ ଗଲେ। ହଁ। ତଅପୋଇକେ ସମର୍ପଣ କରିଦେଇଛନ୍ ନିଜର ପତ୍ନୀ ମାନଙ୍କରନୁ। ହଁ, ହଁ। ଇତାର ସେବା ସତ୍କାର କରବ। କରବ। ହେଁ? ହଁ। ଇତାକେ ଟିକେ ବି ତୁରିଆ ନାଇଁ କରବ। ନାଇଁ କରବ। କାଁ ବୋଇଲେ ବାବୁରେ? କାଁ ବୋଇଲେ? ଏ ପିଲେ। ଓ। ଏ ଗେହ୍ଲେଇ ତଅପୋଇ ଭାଉଜଙ୍କ ପାଖେ ଥିବୁ ରହିଲୋ। ଏ ଗେହ୍ଲେଇ ତଅପୋଇ ଭାଉଜଙ୍କ ପାଖେ ଥିବ ରହିଲୋ। ପୁରୁଣା ସମ୍ବଲପୁରୀ। ହଁ। ଏ ନନୀ ସୁଲୋଚନା। ଚନା। କାଁ ବୋଲୁଛେ? କାଁ ବୋଲୁଛେ? ଏ ଗେହ୍ଲେଇ ତଅପୋଇ ଭାଉଜଙ୍କ ପାଖେ ଥିବୁ ରହିଲୋ। କାଁ ବୋଲୁଛେ? ଆରେ ବଣିଜ କରିବା ପାଇଁ ଯାଉଅଛୁ ସାତ ଭାଇ। ବଣିଜ କରିବା ପାଇଁ ଯାଉଅଛୁ ସାତ ଭାଇ। ବଣିଜ କରିବା ପାଇଁ ଯାଉଅଛୁ ସାତ ଭାଇ। କାଣା କରବ? କାଁ କରବ? ପାଦ ସେବା କରୁଥିବ, କେବେ ହେଳା ନ କରିବ। ପାଦ ସେବା କରୁଥିବ, କେବେ ହେଳା ନ କରିବ। ପାଦ ସେବା କରୁଥିବ, କେବେ ହେଳା ନ କରିବ। ତଅପୋଇ ମୁଖ ଥିବ ଲୋ ଧନୀ। ତାର ପାଦ ସେବା କରବ। ହଁ। କେବେ ତାର ପ୍ରତି ହେଳା ଅବହେଳା ନାଇଁ କରବ। ନାଇଁ କରବ। ଏ ଭାଣିଜ କରିବା ପାଇଁ ଯାଉଅଛୁ ସାତ ଭାଇ। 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 ମତେ ଗୁଟେ କଥା କହେଲା। ହଁ। ମୁଇଁ ସ୍ୱୀକାର କଲି। ହଁ। ତୋର ଗୁଠେ କଲ ନାଇଁ ବଏଲା। ହଁ। ଠିକ୍? ମୋର ଗୁଠେ କଲ ନାଇଁ। ହଁ। ସତ୍ କଥା ଆଜ୍ଞା, ମୋର ଗୁଠେ ଆଇ ଗଲେ କି ନି? ହଁ। ମାସେ ବନ୍ଦ। ଗଲା। ହଁ। ଗୁଟେ କଲ। ହଁ। ପସନ୍ଦ କଲେ ତ ମତେ କିଏ ଡାକବା ହୋ। ହଁ। ହେଲେ ଇ ବିଚରା ସବୁଦିନ କଲ। ଡେଲି। ଦେଖବେ ଆଜ୍ଞା। ହଁ। ଶୁନ ତ ବୋ। ତୁଇ କାଁ କରି କହୁ, ମୁଇଁ କହୁଛେ ଶୁନ ବୋ ଭାଇ। ତୁଇ କାଁ କରି କହୁଛୁ କହନ, ତୁଇ ବଜାବୁ ଟିକେ ରହ। ଶ୍ଲୋକ ବଜାବୁ ରେ। ହଁ, ଶ୍ଲୋକ ବଜାବୁ କାଏଁ? ନାଇଁ, ନୂଆଖାଇ ଦିନେ ନାଚୁଥିଲେ ଅଲଗା ଲୋକମାନେ କିନି। ତୁଇ ହେ କଥା କାହିଁ କହୁଛୁ? ହେଟା ଆମେ କାହାରି ପର୍ସନାଲ କଥା ନାଇଁ କହୁ। ନା, ନା, ନା। ତିନଟା ଜିନିଷର ଆଜ୍ଞା, ହଁ, କେବେ ଛୁଟି ନାଇଁ। ନାଇଁ, ନାଇଁ। ସବୁଦିନ ଗୋଟେ ପଢ଼ା ଏ। ହଁ। ଇମାନଙ୍କର ଯେନ୍ତା ସବୁଦିନ ପଢ଼ା। ପଢ଼ା। ଆମରଟା ସବୁଦିନ ଛୁଟି। ଛୁଟି। ଦିନେ ନାଚିଲେ ମାସେ ଛୁଟି। ରେଷ୍ଟ। ହଁ। ରେଷ୍ଟ। କେନ୍ତା ଜାଣିଛୁ? କେନ୍ତା? ଆଜ୍ଞା, ଗୋଟେ ଡାକ୍ତରଖାନା। ହଁ। ଡୁଙ୍ଗରିପାଲି ଇହାଦେ ଯାଅ। ହଁ। ଖୁଲା। ହଁ। ଆର୍ ଗୋଟେ ଥାନା। ହଁ। ଖୁଲା। ଖୁଲା। ଆର୍ ଗୋଟେ କେନ୍ତା ଜାଣିଛ? କେନ୍ତା? ପାଇଖାନା। ପାଇଖାନା। ଇଟା ବି ସବୁଦିନ ଖୁଲା। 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 ଯିଏ ଗଲା ଗଦେଇ ନବ। ଗଦେଇ ନବ। ଇତାକର ହେନ୍ତା ସବୁଦିନ କଲ୍ ଇତାକର। ହଁ, ହଁ। ବାବୁ ବାହା କଲ୍ ପାଉଛି। ହଁ। ଇତାକେ ଦେ, ସେତାକେ ଦେ ବୋଲୁଛି। ହଁ। କାଲକେ ବି ନାଚବା ନି ଗାବୋ କେନ୍? ହେଁ? ହେଁ। ଆରେ ତୁଇ କାହିଁ କେନିଆ, କାହିଁ ଇଣ୍ଡିଆ ସୋର କରୁଛୁ? ହଁ। କେ 5 ବର୍ଷେ ଥରେ ଭେଟ ପଡ଼ବୁ? ହଁ। ମିଶ୍ର ବାବୁ ଆଶୀର୍ବାଦ କଲେ ବୋଲି ଭେଟ ପଡ଼ଲୁ। ହଁ। ନାହେଲେ ତୋର ର୍ୟାଙ୍କ କାହିଁ, ତୋର ଷ୍ଟ୍ରାଇକରେ ଏଭରେଜ କାହିଁ, ଆମରଟା କାହିଁ, ସମାନ କରବୁ ତୁଇ? ହଁ। ଏ ଯୁଗୀପାଲି ପପଙ୍ଗା। ହଁ। ହେଁ? କେନ୍ତା ହଉଛେ ଦେଖ। ହଁ ବାବା, ବାଧି ଗଲାନ। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ତ ବାବୁ, ହଁ, ଭାଇମାନେ ବଣିଜ କରିଗଲେ। ହଁ, ହଁ। ଇଆଡ଼େ ହେଇଛେ କାଣା? କାଣା? ସାଧବ ଝିଅ ତପୋଇ। ହଁ। ଦୁଲେ ଦୁଲେ ବଢୁଛେ। ହଁ। ତାର ସୁଖର ଶ୍ରୀ ସହି ନା ପାରିକିରି। ନା ପାରିକିରି। ରାଣ୍ଡି ବ୍ରାହ୍ମଣୀ। ହଁ। ଫେର ବାବୁରେ ଛଦ୍ମବେଶ ଧରିକିରି ଆସିଛେ। ହଁ। ଆର୍ ବାବୁରେ ଡାକୁଛେ। କାଁ ବୋଲୁଛେ? ଆଜି ନାଟ ଲଗାବାର ଲାଗି ଆସିଛେ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆଲୋ ଏ ସାଧବାଣୀ ଲୋ, କାହାକୁ ଝୁଲାଅ ଦୋଳି? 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 ହେ ବୋ। ହଁ, ହଁ। ମୁକେଶ ଅମ୍ବାନୀ ବାଲା ଯଦି ଭୋଟାନ ଭିକ୍ ମାଗଲା ବୋଲିକିରି ଲୋକ୍ କହେଲେ ବୋଲେ କିଏ ବିଶ୍ୱାସ କରବା ବୋ? ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ କେତେ ଗେଲ କରି ଖୁଆଇ ପିଆଇ। କେତେ ଗେଲ କରି ଖୁଆଇ ପିଆଇ। କେତେ ଗେଲ କରି ଖୁଆଇ ପିଆଇ। କେତେ ଲାଡ଼ ଗେଲ କରି ଦଉଛ, ଖୁଆଇ ନଉଛ, ପିଆଇ ନଉଛ। ହଁ। ତାର ଭାଇ ମାନେ ଯେତେବେଲକେ, ହଁ, ବିଦେଶ ନୁ ଆସବେ, ଆସବେ। ତୁମର ନାଁରେ ନଅ କେ ଛଅ କହିକିରି, କହିକିରି। ତୁମକୁ ମାର ଗାଲି ଖୁଆବା। ହଁ। ରେ ପଛକୁ ପଡ଼ିବ। ଆଲୋ ଏ ସାଧବାଣୀ ଲୋ, କାହାକୁ ଝୁଲାଅ ଦୋଳି? ଆଲୋ ଏ ସାଧବାଣୀ ଲୋ, କାହାକୁ ଝୁଲାଅ ଦୋଳି? ବାବୁରେ, ହଁ। ଯେତେବେଳକେ ବଡ଼ ବୋହୂ, ହଁ, ଆସିକିରି ଦେଖଲା, ହଁ, କହୁଛେ, କାଁ ବୋଲୁଛେ? ମୋର କଥା ମାନ, ତାର ସେବା ସତ୍କାର ନାଇଁ କର। ନାଇଁ କର। କରି ପାରତା କି ନି ହୋଇ? ହଁ। ମାନେ କାହିଁ ଯେନ୍ ଘରୋଇ କଥା କହି ଯାଇଛନ୍। ହଁ। ଗୁଠେ ପଇସା ନାଇଁ ଦେବ। କାଁ ବୋଲୁଛେ? କାଁ ବୋଲୁଛେ? ରେ ମାନ ମାନ ମୋର ବଚନ। ଲୋ ସାଧବାଣୀ ମାନେ, ହଁ, ହଁ। ମୋର କଥା ଟିକେ ମାନ। ମାନ। ରେ ମାନ ମାନ ମୋର ବଚନ। ରେ ବନସ୍ତେ ପଠାଅ ଛେଳି ଯୋଗିଳା। ମାନ ମାନ ମୋର ବଚନ। ପଠାଅ ଛେଳି ଲୋ। ମାନ ମାନ ମୋର ବଚନ। ବନସ୍ତେ ପଠାଅ ଛେଳି ଯୋଗିଳା। ମାନ ମାନ ମୋର ବଚନ। ବନସ୍ତେ ପଠାଅ ଛେଳି ଯୋଗିଳା। ମାନ ମାନ ମୋର ବଚନ। ବାବୁ ଭାବେ ରୂପ ବାନୁଛି। କିଏ କଲିଆ ଦିଶଲା, କିଏ ଗୁଲିଆ ଦିଶଲା। ଆରେ ତୁଇ ତ ଖୋଲଟା ଧରିକି ଏନ୍ତା ଅଷ୍ଟବକ୍ର ବାଗିର ହେଇଯାଇଛୁ। ଛାଟ ଠିଆ ହବୁ ରେ। ହଁ। ହଁ, ହଁ। ମୋର କଥାକେ ମାନ। ମାନ। ଇତାର ସେବା ସତ୍କାର ଛାଡ଼ି ଦିଅ। ଛାଡ଼ି ଦିଅ। ବନସ୍ତକେ, ହଁ, ଇତାକେ ଛେଲ୍ ଚରାବାର ଲାଗି ପଠ। ପଠ। ତୁଇ କାଲଠାନୁ ଛେଲ୍ ଚରା। ଛେଲ୍ ଚରା। ଆର୍ କୀର୍ତ୍ତନ ନା କର। ନା କର। ତୋର ଦ୍ୱାରା କୀର୍ତ୍ତନ ନା ହୁଏ। ନା ହୁଏ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ବନସ୍ତେ ପଠାଅ ଛେଳି ଯୋଗିନ, ମାନ ମାନ ମୋର ବଚନ। ବନସ୍ତେ ପଠାଅ ଛେଳି ଯୋଗିନ, ମାନ ମାନ ମୋର ବଚନ। ବନସ୍ତେ ପଠାଅ ଛେଳି ଯୋଗିନ, ମାନ ମାନ ମୋର ବଚନ। ଠିକ ସେହିପରି କଲେ। ହଁ। ଛଅ।